ନେଚୁରାଲ ଡାଏ, ନେଚୁରାଲ ଡାଏ କଲରରେ ଇ ଶାଢ଼ୀଟା ତିଆରି ହେଇଛେ। ଶାଢ଼ୀଟା ଦେଖୁନ୍ କେନ୍ତା ଲାଗୁଛେ। ହଁ, ପହଲା ମୁଇଁ କହିଦେବାର୍ ଲାଗି ଚାହୁଁଛେ, ଇ ଶାଢ଼ୀଟା ଆମର ତିଆରି ହେଇଛେ ମଞ୍ଜିଷ୍ଟାରୁ, ଲାଖରୁ ତିଆରି ହେଇଛେ ଶାଢ଼ୀଟା। ହଁ, ନେଚୁରାଲ ଡାଏ। ନେଚୁରାଲ ଡାଏ କଲର। ଯେନ୍ ଚୁଡ଼ି ପିନ୍ଧସନ୍, ଚୁଡ଼ି ଲାଖ। ଲାଖରୁ ତିଆରି ହେଇଛେ। ତ ଦେଖୁନ୍ ଶାଢ଼ୀଟା, ଏଟା ଲକ୍ଷ୍ମୀପାଦ ଡିଜାଇନରେ ଆପଣ ତ ବହୁତଟେ ଦେଖିଥିବେ, ପାଟ ଶାଢ଼ୀ ଦେଖିଥିବେ, ଆଉ କଟନ ବି ଦେଖିଥିବେ, ଟିସୁ ବି ଦେଖିଥିବେ। ଏଟା ଦେଖୁନ୍ ନେଚୁରାଲ ଡାଏ ଉପରେ ହାତ ଫେରା। ହାତ ଫେରା। ଏଟା ଗୁଟେ ଅଲଗା ପ୍ରୋସେସରେ ହିଁ ଶାଢ଼ୀଟା ତିଆରି ହେସି, ଆଉ ବହୁତ ପୁରୁଣା ଶାଢ଼ୀ ହେ। ଏଟା ରୟାଲ କଲେକ୍ସନ, ରାଜା ରାନୀ ମହାରାନୀ ଟାଇମର ଏନ୍ତା ଟାଇପର ରୟାଲ କଲେକ୍ସନ ମାନେ ହେ। ଆଉ ଶାଢ଼ୀଟା ବହୁତ ସୁନ୍ଦର ଅଛେ। 22,500 ଏଟା। ରେଟ୍ ଦେଖୁନ୍, 22,500 ଟଙ୍କା ଦେଖୁନ୍। 22,500। ପୁରା ସେ ସୁନା ଶାଢ଼ୀ ପାଇ ଦେଇଛେ, ଧଡ଼ି ମାନେ ଯେନ୍ତା। ଏଟା ଗୁଟେ ଦେଖମା ଫୁଲ ଟିସୁରେ ଦେଖୁନ୍। ଫୁଲ ଟିସୁରେ ଅଛେ। ପୁରା ରୟାଲ କଲେକ୍ସନ ହେ। ଏଟା ଧଡ଼ି ଅଲଗା ଲାଗୁଛେ। ଧଡ଼ି ଦେଖୁନ୍ କେନ୍ତା ହେଇଛେ, ଆଉ ତାର ବଡି ଦେଖୁନ୍, ଧଡ଼ି ଆଉ ବଡି ବହୁତ ସୁନ୍ଦର କଲେକ୍ସନ, ପୁରା ମାନେ ହିରୋଇନ ଶାଢ଼ୀ ଏଟା। ଏଟା ଯେନ୍ତା ତାର ରୟାଲ କଲେକ୍ସନ ହିରୋଇନ ଶାଢ଼ୀ। ହିରୋଇନ ଶାଢ଼ୀ କେନ୍ତା। ଶଙ୍ଖ ଶାଢ଼ୀ। ଯେନ୍ତା ଆମେ ରିଲ୍ସ ବନା ସାଙ୍ଗେ ଦେଖୁନ୍। ହାଇ ଲେଭେଲର ଡିଜାଇନ କାମ କରାହେଇଛେ। ଡିଜାଇନର ଶାଢ଼ୀ ଦେଖୁନ୍, ଏଟା ଦେଖୁନ୍ ଆଁଚଲ। ଏଥି ପରେ ବ୍ଲାଉଜ ପିସ୍ ୱାର୍କ ଅଛେ ଦେଖୁନ୍। ଏଟା ବି ବହୁତ ବଢ଼ିଆ ଅଛେ। ଏଟା ହଉଛେ ଆଁଚଲ। ରେଡ୍ ବ୍ଲାକ୍ ରେ ବହୁତ ହି ସୁନ୍ଦର ଲାଗ୍ସି। ଆଉ ବହୁତ ରେୟାର ଆସି ଦେଖୁନ୍, କଲର କମ୍ବିନେସନଟା। ଆଉ ରେଡ୍ ବ୍ଲାକ୍ ମିଲେ ହିଁ ନାଇଁ ଭଲ୍ ଭଲ୍, ଯେତେବେଲେ ଆମେ ଖୋଜସୁଁ, ଏଟା ବହୁତ ବଢ଼ିଆ କଲେକ୍ସନ। ଏଟା ପିନ୍ଧି ଦେଲେ ଭାବୁନ୍ କେନ୍ତା ଲାଗବା ଯେ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ଫେର୍ ପହଞ୍ଚି ଗଲି ନୂଆ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରକେ। ଆଉ ତାଙ୍କନୁ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମିଲସି, ଆଉ ଆପଣମାନେ ଭିଡିଓ ଦେଖବାର୍ ଲାଗି ବହୁତ ହି ପସନ୍ଦ କରସନ୍। ସେ ଜାଗାକେ ଫେର୍ ପହଞ୍ଚି ଗଲି ଆଜିକା ଏକ୍ସକ୍ଲୁସିଭ୍ କଲେକ୍ସନ ଦେଖାବାର୍ ଲାଗି। ତ ଆଜିକା ବି ପୁରା ଖାସ୍ ଖାସ୍ କଲେକ୍ସନ ମାନେ ଆସିଯାଇଛେ, ପୁରା ଏଣ୍ଟିକ୍ ୟୁନିକ୍ ଡିଜାଇନ, ଯେନ୍ଟା ମାନେ ଆପଣମାନେ ଦେଖୁନ୍ ସାରି ପସନ୍ଦ କରବେ। ଆଉ ଇହାନି ଆଗକେ ନୂଆଖାଇ ଆଉଛେ, ଆଉ ବି ତାପରେ ସମ୍ବଲପୁରୀ ଦିନ ଆଉଛେ, ବଡ଼ ବଡ଼ ତିହାର ବାହାର ଆଗକେ ଆଉଛେ, ଇହାନି ଆପଣମାନେ ଘିନବେ ବେଲେ ବହୁତ ହି ବଢ଼ିଆ ବଢ଼ିଆ ଆପଣଙ୍କର ଫେଭରେଟ୍ କଲେକ୍ସନ ଇହାନି ମିଲି ପାରବା। ତ ସେଥିଲାଗି ବୋଲି ଇହାନି ଦେଖୁନ୍, ବହୁତ ବଢ଼ିଆ ବଢ଼ିଆ କଲେକ୍ସନ ମିଲବା। ତ କେନ୍ତା ଶାଢ଼ୀ ଅଛେ, କେନ୍ ପ୍ରାଇସ୍‌ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। କଲେକ୍ସନ, ପାଟ ଶାଢ଼ୀର କଲେକ୍ସନ ଦେଖୁନ୍, କେତେ ସାରା ଷ୍ଟକ୍ ଆଭେଲେବଲ୍ ଅଛେ, କେତେ ବଢ଼ିଆ ବଢ଼ିଆ କଲେକ୍ସନ ଅଛେ। ତ ଯାଉଁ ତାଙ୍କନୁ ପହଲା। ତ ଦେଖୁ ଫେର୍ ସ୍ୱାଗତ। ସବକୁ ଜୁହାର, ଜୟ ମା ସମଲେଇ। ତ ଆପଣଙ୍କର ଦୁକାନର ନାଁ, ଆଡ୍ରେସ କହିଦଉନ୍। ଆମର ଦୁକାନ ପହଲା ତ କହେମି, ରେମୁଣ୍ଡା ଭିଲେଜର ସବୁ ଦର୍ଶକ ମାନକୁ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ତରଫରୁ ବହୁତ ବହୁତ ସ୍ୱାଗତ ଆଜିର ଆମର ଭିଡିଓରେ। ଆଉ ଆମର ଦୁକାନର ନାଁ ତ ମୁଇଁ କହିଦେଲି ନ, ଦୁକାନଟା ଅଛେ ସେଣ୍ଟ ଜୋନ୍ ସ୍କୁଲର ପୁରା ଠିକ୍ ଗେଟ୍ ସାମନା ସମ୍ବଲପୁରରେ। ସମ୍ବଲପୁରରେ। ସମ୍ବଲପୁରରେ ସେଣ୍ଟ ଜୋନ୍ ସ୍କୁଲର ପୁରା ଠିକ୍ ଗେଟ୍ ସାମନା ରାସ୍ତାର ଅପୋଜିଟରେ ଆମର ବୋର୍ଡ ଲାଗିଛେ। ଆର୍ ଲାଗିକରି ଗଲି ଭିତରେ ହିଁ ଆମର ଦୁକାନଟା ଅଛେ। ଘର ଆଉ ଦୁକାନ ଗୁଟେ ଜାଗା ଗୁଟେ ଜାଗାନୁ ହିଁ ଅଛେ। ଆଉ ଯଦି ବି ଯେନ୍ ମାନେ ଜାନି ନାଇଁ ପାରଲେ କେନ୍ ଜାଗା ସେଣ୍ଟ ଜୋନ୍ ସ୍କୁଲ ଅଛେ ବୋଲେ, ଆପଣମାନେ ତାଙ୍କର ଗୁଗଲ ମ୍ୟାପରେ ସର୍ଚ୍ଚ କଲେ ବି ତାଙ୍କର ଦୁକାନର ଲୋକେସନ ବାହାରି ଯିବା। ଗୁଗଲ ମ୍ୟାପରେ ତ ଲୋକେସନ ପାଇବେ। ଆଉ ଯଦି ବି ସବସେ ସିମ୍ପଲ ଉପାୟ ବତେଇ ଦଉଛେଁ, ତାଙ୍କର ହ୍ୱାଟ୍ସଆପ୍ ନମ୍ବର ଯେନ୍ ଅଛି, ସେ ହ୍ୱାଟ୍ସଆପ୍ ନମ୍ବରକେ ହାଇ ମେସେଜ ପଠେଇଦେଲେ ବି ଅଟୋ ଲୋକେସନ ପହଞ୍ଚି ଯିବା, ଆପଣମାନେ ଡାଇରେକ୍ସନ ସେଟ୍ କରି ଆରାମସେ ଆସି ପାରବେ। ଆଉ ଯଦି ବି ଦେଖୁନ୍, ଯେନ୍ ମାନେ ଧୁରିଆନୁ ଦେଖୁଛନ୍, ଆସି ବି ନା ପାରନ୍, ଶାଢ଼ୀ ଭିତରୁ ଯେନ୍‌ଟା ପସନ୍ଦ ଲାଗବା, ଆପଣମାନେ ଅନଲାଇନ ବି ମଗାଲେ ଆପଣଙ୍କର ଘର ଯାଏ 3ରୁ 4 ଦିନ ଭିତରେ ପହଞ୍ଚି ଯିବା। ପହଞ୍ଚି ଯିବା। ଦେଖୁନ୍, ଅନଲାଇନର ବି ପ୍ରୋସେସ ଅଛେ, ବହୁତ ହି ବଢ଼ିଆ। ଆପଣମାନଙ୍କୁ ଯେନ୍ଟା ସୁବିଧା ହେବା, ସେ ପ୍ରୋସେସରେ ମଗେଇ ପାରବେ। ତ ଆଜିର ଭିଡିଓରେ ସ୍ପେଶାଲ କଲେକ୍ସନ କାଣା କାଣା ଦେଖମା? ଆଜି ଦେଖମା କେତେଟା ପୁରା ଖାସ୍ କଲେକ୍ସନ ଦେଖମା। ହଁ। ଯେନ୍ତା ଅଛେ ଫୁଲ ଟିସୁରେ ଅଛେ। ହଁ। ଫୁଲ ଟିସୁ, ହାଫ ଟିସୁରେ ଅଛେ। ହଁ। ଆଉ କଟନ ଶାଢ଼ୀ ଉପରେ ବି ବଢ଼ିଆ ବଢ଼ିଆ କଲେକ୍ସନ ଦେଖମା। ତାରପରେ ମୁଇଁ ଗୁଟେ କହିଦେବା ଲାଗି ଚାହୁଁଛେ, ଆଉ ବି ପୁରା ଏଣ୍ଟିକ୍ କଲେକ୍ସନ, ରୟାଲ କଲେକ୍ସନ ଗୁଡ଼ାକ ଅଛେ, ଯେନ୍ଟା କି ଆମକୁ ରେଷ୍ଟ୍ରିକ୍ସନ ଅଛେ, ଆମର ଭିଡିଓରେ ଦେଖାବା ଲାଗି ମନା କରାହେଇଛେ। ତ ଯେନ୍ ମାନେ ସେ ଯେନ୍ ଟାଇପର ଜିନିଷ ମାନେ ନେବା ଲାଗି ଚାହୁଁଛନ୍, ତ ଯେନ୍ ସ୍କ୍ରିନରେ ଆମର ନମ୍ବର ଦିଆହେଇଛେ, ସେ ନମ୍ବରରେ ଆମକୁ କଣ୍ଟାକ୍ଟ କଲେ ଆମେ ତାଙ୍କୁ ହ୍ୱାଟ୍ସଆପ୍ ମାଧ୍ୟମରେ ସେ ଶାଢ଼ୀ ମାନଙ୍କର ଫଟୋ ପଠେଇଦେମୁ। ରିଜନ୍ ଅଛେ ଯେ ବହୁତ ଡିଜାଇନ କପି ହେଇଯାଉଛେ, ତ ବହୁତ ଆଡ଼ୁ ଆମକୁ ପ୍ରେସର ଆସୁଛେ। ତ ସବୁ ଆମେ ଯେହେତୁ ବିଜନେସଟେ କର୍ମା ବେଲେ ସବୁକେ ମ୍ୟାନେଜ କରିକରି ବି କରବାର ପଡୁଛେ। ତ ଯାହାକେ ଯେନ୍ ହିସାବର ଦରକାର, ଆମେ ସେ ଜିନିଷ ମାନେ ସେ ଲେଭେଲର ସ୍ପେଶାଲ କଲେକ୍ସନ ଯାହାକେ ସ୍ପେଶାଲ କଲେକ୍ସନ ବି ଅଛେ ଆମର। ସ୍ପେଶାଲ କଲେକ୍ସନ ସେଟା ଦୁକାନକେ ଭିଜିଟ କରବେ କି ନା ତ କଣ୍ଟାକ୍ଟ କରିକି ସେଟା ଆପଣମାନେ ଦେଖିପାରବେ, ଅର୍ଡର କରିପାରବେ। ଇଟା ହେଲା ଦେଖୁନ୍ ତାଙ୍କର ଯେନ୍ଟା କହୁଛନ୍। ଆଉ ଆଜିର ଭିଡିଓରେ ଦେଖମା, ତ ଯାଉଁ ବିନା ଡେରି ଷ୍ଟାର୍ଟ କର୍ମା, ଦେଖମା ଏକ୍ସକ୍ଲୁସିଭ କଲେକ୍ସନ। ଯାଉଁ ଷ୍ଟାର୍ଟ କର୍ମା, ତ ପହଲା କେନ୍ କଲେକ୍ସନ ଦେଖମା? ପହଲା ଦେଖମା ଆଜି ଗୁଟେ ସ୍ପେଶାଲ କଲେକ୍ସନରୁ ଷ୍ଟାର୍ଟ କର୍ମା। ଇଟା ବୁନକାରର ପରମିଶନରୁ ହିଁ ଆମେ ଇଟା ଦେଖଉଛୁ। ଇଟା ହଉଛେ ନେଚୁରାଲ ଡାଏ। ନେଚୁରାଲ ଡାଏ କଲରରେ ଇ ଶାଢ଼ୀଟା ତିଆରି ହେଇଛେ। ଶାଢ଼ୀଟା ଦେଖୁନ୍ କେନ୍ତା ଲାଗୁଛେ। ହଁ, ପହଲା ମୁଇଁ କହିଦେବାର୍ ଲାଗି ଚାହୁଁଛେ, ଇ ଶାଢ଼ୀଟା ଆମର ତିଆରି ହେଇଛେ ମଞ୍ଜିଷ୍ଟାରୁ, ଲାଖରୁ ତିଆରି ହେଇଛେ ଶାଢ଼ୀଟା। ହଁ, ନେଚୁରାଲ ଡାଏ। ନେଚୁରାଲ ଡାଏ କଲର। ଯେନ୍ ଚୁଡ଼ି ପିନ୍ଧସନ୍, ଚୁଡ଼ି ଲାଖରୁ ତିଆରି ହେଇଛେ। ତ ଦେଖୁନ୍ ଶାଢ଼ୀଟା, ଏଟା ଲକ୍ଷ୍ମୀପାଦ ଡିଜାଇନରେ ଆପଣ ତ ବହୁତଟେ ଦେଖିଥିବେ, ପାଟ ଶାଢ଼ୀ ଦେଖିଥିବେ, ଆଉ କଟନ ବି ଦେଖିଥିବେ, ଟିସୁ ବି ଦେଖିଥିବେ, ଏଟା ଦେଖୁନ୍ ନ୍ୟାଚୁରାଲ ଟା ଉପରେ। ନ୍ୟାଚୁରାଲ ଟା। ପହଲା ଦେଖମା ତାର ବର୍ଡର ଦେଖୁନ୍, କେତେ ବଢ଼ିଆ ସୁନ୍ଦର କାମ ହେଇଛେ। ଆଉ ଏଟା ତାର ବ୍ଲାଉଜ ପିସ୍ ଅଛେ ଦେଖୁନ୍। Blouse piece. ଏଥିରେ କେନ୍ସି ପ୍ରକାରର ବ୍ଲାଉଜ ୱାର୍କର ଦରକାର ହିଁ ନାଇଁନ। ଇ ଶାଢ଼ୀ ରୟାଲ କଲେକ୍ସନ ହେ। Royal collection. ହଁ। ଯେନ୍ତା ଆପଣ କେନ୍ସି ମର୍ସିଡିଜ କି BMW ରେ ସେ କେନ୍ସି ଜୁତା ଚପଲର ନାଇଁ ପାନ୍, ଇଟା ହେନ୍ତା ଟାଇପର ହାଇ ଲେଭେଲର ଜିନିଷ ମାନେ। ହାଇ ଲେଭେଲର ଦେଖୁନ୍। ଦେଖୁନ୍ ତାର ଆଞ୍ଚଲଟା କେନ୍ତା ହେଇଛେ। ଦେଖୁନ୍, ଆଞ୍ଚଲ ବି ପୁରା ଖାସିୟତ ଆଞ୍ଚଲ, ଦେଖବାର ଲାୟକର ଆଞ୍ଚଲ ଅଛି। ଦେଖବାର ଲାୟକର ଆଞ୍ଚଲ ଅଛେ। ଆଉ ଇତାର ରେଟଟା ଆମେ ଭିଡିଓରେ ନାଇଁ କହୁଁ, ଯାହାକେ ବି ଦରକାର ଆମକୁ ଇତାର ସ୍କ୍ରିନଶଟ ଦେଲେ ଆମେ ତାର ରେଟଟା ରେଟଟା ମେନସନ କରି ଦିଆ ହେବା। ଦେଖୁନ୍, ହଁ। କେତେ ବଢ଼ିଆ ଦେଖୁନ୍। ବହୁତ ସୁନ୍ଦର କଲେକ୍ସନ। ରୟାଲ କଲେକ୍ସନ ଦେଖୁନ୍, ଇ କଲେକ୍ସନ ମାନେ ସବୁ ଜାଗାରେ ଆପଣ ମାନେ ଦେଖବାର ଲାଗି ହିଁ ନା ହଁ, ନାଇଁ ପାଉନ୍। ଏଇଟା ଦେଖୁନ୍, ଏଇଟା ଆଉ ଗୋଟେ କାଣା କହୁଥିଲେ କି ଏଇଟା ଇଜି ୱାଶ କାଣା କହୁଥିଲେ ନି? ହଁ, ଏଇଟା ଇଜିରେ ୱାଶ ହେଇପାରବା। ଇଜିରେ ୱାଶ। ହଁ, ଆଉ ଇଜିରେ ୱାଶ କଲା ପରେ ଯଦି ରଙ୍ଗ ଛାଡ଼ିଗଲା, ହଁ। ବେଲେ ପିନ୍ଧିଲେ ବି ଶାଢ଼ୀ ରିଟର୍ନ। ହେତକି ଗ୍ୟାରେଣ୍ଟି। ଏତକି ଗ୍ୟାରେଣ୍ଟି ଅଛେ। ଇ ଶାଢ଼ୀର? ହଁ, ଇ ଶାଢ଼ୀର। ଦେଖୁନ୍। ପିଓର ପାଟ ହେ। ପିଓର ପାଟ। ପିଓର ପାଟ ହେ, ଇଜିରେ ୱାଶ ହେବା। ଯଦି ଇଜିରେ ୱାଶ ନାଇଁ କରି ପାରଲେ ଗୁଟେ ରିଠା ଫଲ ଆସି, ଯେନ୍ଟା କି ସୁନା ରୂପା ରୂପାରେ ଯେନ୍ ମାସ। ହଁ, ସେ ରିଠା ଫଲକେ ବୁତରେଇ କରି ତାର ଯେନ୍ ଫେପଲଟା ଆସି, ସେଥିରେ ବି ଇ ଶାଢ଼ୀ ୱାଶ ୱାଶ କରି ଯାଇ ପାରବା। ହଁ। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍। ବହୁତ ସୁନ୍ଦର ଏଣ୍ଟିକ୍ କଲେକ୍ସନ ମାନେ ଅଛେ। ଏଇଟା ଖାଲି ଗୁଟେ ଖାଲି ସାମ୍ପଲ ଦେଖାଇଛେ। ସାମ୍ପଲ ଦେଖାଇଛେ, ଇ ଟାଇପର ବହୁତଟେ ଶାଢ଼ୀ ଆମର ପାଖେ ଅଛେ। ଆଭେଲେବଲ ଅଛେ। ଆଉ ଭେରାଇଟି ଆଉ ଷ୍ଟକ୍ ଆଭେଲେବଲ ଅଛେ। ଆପଣ ମାନେ ଆସିକରି ଦେଖି ପାରବେ କଲେକ୍ସନ। ତାରପରେ ଦେଖମା। କେତେ ବଢ଼ିଆ କଲେକ୍ସନ ଦେଖୁନ୍। ଏଟା ଗୁଟେ ଦେଖମା ଫୁଲ ଟିସୁରେ ଦେଖୁନ୍। ଫୁଲ ଟିସୁରେ ଅଛେ। ପୁରା ରୟାଲ କଲେକ୍ସନ ହେ। ଏଟା ଧଡ଼ି ଅଲଗା ଲାଗୁଛେ। ଧଡ଼ି ଦେଖୁନ୍ କେନ୍ତା ହେଇଛେ। ଆଉ ତାର ବଡି ଦେଖୁନ୍, ଧଡ଼ି ଆଉ ବଡି ବହୁତ ସୁନ୍ଦର କଲେକ୍ସନ। ପୁରା ମାନେ ହିରୋଇନ ଶାଢ଼ୀ ହେ ଏଟା। ଏଟା ଯେନ୍ଟା ତାର ମାନେ ରୟାଲ କଲେକ୍ସନ ହିରୋଇନ ଶାଢ଼ୀ। ହିରୋଇନ ଶାଢ଼ୀ କେନ୍ତା ହେଇଛେ ଶାଢ଼ୀ ମାନେ ଦେଖୁନ୍। ନର୍ମାଲ ଶାଢ଼ୀ ମାନେ ଆପଣ ବହୁତ ଭିଡିଓରେ ଦେଖୁଥିବେ, କିନ୍ତୁ ଏନ୍ତା ଏଣ୍ଟିକ୍ କଲେକ୍ସନ ଆଉ ରୟାଲ କଲେକ୍ସନ ଆମେ ଚେଷ୍ଟା କରସୁଁ ଆମର ଭିଡିଓରେ ଦେଖାବାର ଲାଗି। ଦେଖୁନ୍, ବ୍ଲାଉଜ ୱାର୍କ ଦେଖୁନ୍। ମାନେ ପିନ୍ଧି ଦେଲେ ଶାଢ଼ୀଟା ଲାଗବା ଯେ ଗୁଟେ ମାନେ ଏଣ୍ଟିକ୍ ପିସ୍‌ଟେ ପିନ୍ଧିଛେ। ସେ ତାର ମହାରାନୀ ବାଗିର୍ ଲାଗବା। ମହାରାନୀ ବାଗିର୍ ପୁରା। ହେନ୍ତା ଫିଲ୍ ହେବା ଏଟା ତାର। ଆଉ ଯେନ୍ତା ଆଗରୁ ଇହାନି ଭିଡିଓ ଷ୍ଟାର୍ଟିଂରେ କହିଲେ, ଯେନ୍ତା BMW Mercedes ଯେନ୍ତା ନାଇଁ କହିଲେ କାର ମଧ୍ୟରେ, ଏଟା ସମ୍ବଲପୁରୀ ଶାଢ଼ୀ ମଧ୍ୟରେ। ଏଟା BMW Mercedes. BMW Mercedes ଲେଭେଲର ଏଟା ଶାଢ଼ୀ ମାନେ। ସମ୍ବଲପୁରୀ ଶାଢ଼ୀ। ଏଟା ଫୁଲ ଟିସୁ ଦେଖୁନ୍। ତାଜମହଲ ପ୍ୟାଟର୍ନ। ଏଟା ରେଟଟା କହିଦେମା। ଟିକେ ପଜ୍ କର। ଦେଖୁନ୍, ତାରପରେ ଦେଖୁନ୍ କେତେ ବଢ଼ିଆ କଲେକ୍ସନ ଏଟା। ତାଜମହଲ ଡିଜାଇନରେ ଅଛେ ଦେଖୁନ୍, ଏଟା ଦେଖଲେ ବଡି। ଆଉ ଏଟା ବି ପୁରା ଧମାକା ରେଟରେ ଦିଆଯିବା, ମାତ୍ର 22,500। ଏଟା ତାର ମାନେ 22,500। 22,500ରେ ଦେଖୁନ୍ ଶାଢ଼ୀ କେନ୍ତା, କେନ୍ ଲେଭେଲର ଶାଢ଼ୀ ହେଇଛେ। ଦେଖୁନ୍ କେତେ କ୍ୱାଲିଟି ଶାଢ଼ୀ, କେତେ ହାଇ କ୍ୱାଲିଟି ଶାଢ଼ୀ। ତାଜମହଲ ଡିଜାଇନ। ଏଟା ଦେଖୁନ୍, ଟିକେ ପିନ୍ଧଲା ପରେ ଦେଖୁନ୍ କିଛି ଏନ୍ତା ହିସାବରେ ଲାଗବା। ଦେଖୁନ୍, ସେଥିରେ ଦେଖୁନ୍, ଆପଣଙ୍କୁ ଟିକେ ଖାଲି ଆଇଡିଆ ଦେଇ ଦିଆହଉଛି। ଦେଖୁନ୍ ତାଜମହଲ ଶାଢ଼ୀ, ଏଟା ବି ଦେଖୁନ୍ ବହୁତ ହି ପ୍ରିମିୟମ କଲେକ୍ସନ, ଆଉ ରେଟ୍ ପୁରା ଶସ୍ତାରେ ମିଲବା, ମାତ୍ର 22,500। 22,500 ଟଙ୍କାରେ ଆପଣଙ୍କୁ ମିଲିଯିବା। ଆପଣ ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍। ଏଇଟା ଗୁଟେ ଦେଖମା, ପୁରା ସେଲିବ୍ରିଟି ପିନ୍ଧଲା ଶାଢ଼ୀ, ପୁରା ହିରୋଇନ ଶାଢ଼ୀ। କେନ୍ତା ଲାଗୁଛେ ଦେଖୁନ୍ ଶାଢ଼ୀ। ତାର ଧଡ଼ି ଗୁଟେ ତ ଅଲଗା ଲାଗୁଛେ। ପୁରା ନୂଆ ଟାଇପର ଡିଜାଇନର ଅଛେ। ଦେଖୁନ୍ ଏଇଟା ଅଛି। ଫାର୍ଷ୍ଟ ଆମେ ଆଞ୍ଚଲ ଦେଖିଦେମା। ଦେଖୁନ୍ ତାର ବ୍ଲାଉଜ ୱାର୍କ, ବ୍ଲାଉଜ ୱାର୍କ ବି ମାନେ ମସ୍ତ ହେଇଛେ ପୁରା। ପିନ୍ଧଲେ ଗୁଟେ ପିନ୍ଧିଛେ ବାଗି ଲାଗବା ଶାଢ଼ୀ। ହେନ୍ତା ଶାଢ଼ୀ। ପୁରା ବଢ଼ିଆ ଶାଢ଼ୀ ଅଛେ। ବହୁତ ହି ବଢ଼ିଆ ଲାଗୁଛେ। ଆର୍ କଲର କମ୍ବିନେସନ ଦେଖୁନ୍। ମାନେ ନର୍ମାଲ କଲର ନୁହେଁ ସେ, ଏଟା ପୁରା ନୂଆ ଟାଇପର କଲର କରାହେଇଛେ, ଧଡ଼ି ବି ଦେଖୁନ୍। ଇଟାର ରେଟଟା ମୁଇଁ କହି ଦଉଛେ। ଫୁଲ ଟିସୁ ଏଇଟା। ଫୁଲ ଟିସୁ। ଦେଖୁନ୍, ଆପଣମାନେ ନେଇ ପାରବେ ଏଟା ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ, ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ। ତାର ପ୍ରାଇସ୍? ଇତାର ରେଟ୍ ହଉଛେ 23,000 ଅଛେ। 23,000 ଟଙ୍କା। ପୁରା ଅଫର ପ୍ରାଇସ୍ ଅଛେ, 23,000 ଅଛେ। ଦେଖୁନ୍, ଏଇଟା ଦେଖୁନ୍। ଏଇଟା ଦେଖମା। ଆଞ୍ଚଲ। ଆଉ ଗୁଟେ ଏନ୍ତା ରୟାଲ କଲେକ୍ସନ ଦେଖୁନ୍। ତାର ୱାର୍କ। ହଁ, ସେକେଣ୍ଡ ଯେନ୍ ଶାଢ଼ୀ ଦେଖାଲା ଟିସୁ, ତାର ଗୁଟେ ଅନ୍ୟ କଲର। ଅନ୍ୟ କଲର। ହଁ। ବହୁତ ବଢ଼ିଆ। ବଢ଼ିଆ ଲାଗୁଛେ। ଏ କଲର ବି ବହୁତ ବଢ଼ିଆ, ସବକର ଫେଭରେଟ କଲର ଏଟା। ଫେଭରେଟ କଲର ହେ। ଆପଣମାନେ ନେଇ ପାରବେ। ଫୁଲ ଇତାର ରେଟଟା ହିଡେନ ରହେବା। ଯେନ୍ ମାନେ ଚାହିଁବେ ତାର ଫଟୋ ଦେଲେ ଆମେ ତାର ରେଟଟା ମେନସନ କରି ଦିଆହେବା କି ତାଙ୍କର ଦୁକାନକେ ଆସଲେ ବି ଆପଣ ରେଟଟା ଜାନି ପାରବେ। ଜାନି ପାରବେ। ରେଷ୍ଟ୍ରିକ୍ସନ ଅଛେ ବୋଲିକରି ଆମେ ରେଟ୍ କହି ନାଇଁ ପାରବା। ନା ତ ରେଟ୍ ବି ମେନସନ କରି। ରେଷ୍ଟ୍ରିକ୍ସନ ଏନ୍ତା ବି ଅଛେ ଯେ ଶାଢ଼ୀ ନାଇଁ ଦେଖ ଭିଡିଓରେ ବୋଲୁଛନ୍ ବୋଲିକରି ବହୁତଟେ ଶାଢ଼ୀ ଆମେ ନାଇଁ ବି ଦେଖି ପାରବା। କିନ୍ତୁ ଆପଣ ମାନେ ଆସଲେ ଆମନେ ସେ ଶାଢ଼ୀ ମାନେ ଦେଖି ପାରଲେ ପାଇବେ। ଦେଖୁନ୍, ପେରେ ପେରେ ମଡେଲ ଅଛେ, ଦେଖୁନ୍, ସପ୍ତା ଟାଇପର ଡିଜାଇନଟେ ଅଛେ, ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଦେଖୁନ୍, ଏଟା ବି ଫୁଲ ଟିସୁଟା, ଦେଖୁନ୍, କେତେ ଖାସ୍ ଲାଗୁଛେ। ଦେଖୁନ୍, ଇ କଲେକ୍ସନ ମାନେ ବି ଆପଣ ମାନେ ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ। ଦେଖୁନ୍, ଆପଣ ମାନେ ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍। ଆଉ ଇତାର ଦାମ ଆସବା 29,000 ଟଙ୍କା। 29,000 ଟଙ୍କା। ଦେଖୁନ୍, 29,000 ଏଟା ଦେଖୁନ୍, 29,000 ଟଙ୍କାରେ ଆପଣ ମାନେ ପାଇଯିବେ। ଏଇଟା ଗୁଟେ ଦେଖମା ଶ୍ରୀ ଯନ୍ତ୍ରରେ ଫୁଲ ଟିସୁ। ଶାଢ଼ୀଟା କେନ୍ତା ଲାଗୁଛେ ଦେଖୁନ୍, ପୁରା ଭୁଆସିନିଆ, ପୁରା ମାନେ ପିନ୍ଧିଦେଲେ ଲାଗବା କି ମାନେ ଗୁଟେ ଭୁଆସିନିଆ ଶାଢ଼ୀ। ଭୁଆସିନିଆ ଶାଢ଼ୀ। ହଁ, ଫୁଲ ଟିସୁରେ। କେନ୍ତା ତାର ଲାଇଟିଂ। ମାନେ ଇତାର ନୁ ବେଷ୍ଟ ଅପସନ ମତେ ନାଇଁ ଲାଗବାର କି ଆଉ ଗୁଟେ ଭୁଆସିନ ଲାଗି ଶାଢ଼ୀ ଥିବା। ଥିବା ବୋଲି। ବହୁତ ବଢ଼ିଆ ଶାଢ଼ୀଟେ ହେଇଛେ। ଦୁଲହନ ଶାଢ଼ୀ ତାର ନା? ଦୁଲହନ ଶାଢ଼ୀ। The best collection ଦେଖୁନ୍। ଏଟା ହଉଛେ ବ୍ଲାଉଜ। ସେଲ୍ଫ କଲରରେ। ଇତାର ଦାମ ବି ହଉଛେ 25,000 ମାତ୍ର। ମାତ୍ର? ହଁ, ମାନେ ମାତ୍ର ୱାର୍ଡ କେ ବି ବହୁତ ଜନ ଆଭଏଡ କରସନ୍, ଟିକେ ମାଇଣ୍ଡ କରସନ୍, ଲେକିନ ଶାଢ଼ୀ କେ ଦେଖିକରି ଯେତେବେଲେ ଆମେ ରେଟ୍ ଟା କମ୍ପେୟାର କରମା, ତାହାକେ ମାତ୍ର ବେଲେ ସେତେବେଲେ ଲାଗବା ଯେ ହଁ, ଶାଢ଼ୀଟା ବହୁତ ବଢ଼ିଆ ହେଇଛେ। ତାର ମାନେ 35,000, 40,000 ଲେଭେଲ ର ଶାଢ଼ୀ ଭାଇ ଲାଗୁଛେ, ଲେକିନ ରେଟ୍ 25,000 କହିଲା ବେଲେ ସେତେବେଲେ ମାତ୍ର ୱାର୍ଡ। ମାତ୍ର ୱାର୍ଡ। ଏଟା ଦେଖୁନ୍ ଆଁଚଲ। ମାଛ ବର୍ଡର ରେ ଅଛି। ଚଉଡ଼ା ବର୍ଡର ରେ। ବଡି ଦେଖୁନ୍, ଏଟା ଏକା କଲର ଏକା ଲାଗୁଛେ, ଏ କଲର ବି ବହୁତ ଡିମାଣ୍ଡ। ଟିସୁ ରେ ଇ କଲରଟା ହିଁ ବେଶୀ ବେଶୀ ଲାଗ୍ସି, ଆର୍ ସମସ୍ତେ ପହଲା ଆସଲେ କି ଏନ୍ତା କଲର ମାନେ ହିଁ ଚଏସ୍ କରୁଛନ୍। ଦେଖୁନ୍ ଆପଣ ମାନେ। ଇତାର ଦାମ ଆସବା 23,000। ମାତ୍ର ଦେଖୁନ୍ 23,000 ଟଙ୍କା। 23,000 ଶାଢ଼ୀ। ଏଟା ଫିର୍ ମାଛ ଧଡ଼ିରେ ଅଛି। ମାଛ ଧଡ଼ିରେ। ବହୁତ ହି ବଢ଼ିଆ ଲାଗୁଛେ, ଟେରାକୋଟା ଡିଜାଇନ ଅଛି। ଆର୍ ଯଦି ତ ଆମେ ଭିଡିଓରେ ସ୍ପିଡ ଦେଖେଇ ଦଉଛୁ, ଆପଣ ମାନେ ତାର ପୁରା ଫଟୋ ମାଗଲେ ବି ଆପଣଙ୍କୁ ମିଲିଯିବା, ଯେନ୍ ଅର୍ଡର କରବେ କି ଭିଡିଓ କଲ୍ ମାଧ୍ୟମରେ। ରିଲଟା ବହୁତ ଭାଇରାଲ ହେଇଥିଲା। ଏନ୍ତା ଗଲା ରିଲ୍ସ ଆମେ ବନେଇଥିଲୁ ଏଟା ଦେଖୁନ୍। ତାର କଲର ଅପସନ ବହୁତ ଜଣ ମାଗୁଥିଲେ। ଏ ଦେଖୁନ୍। ଏଟା ତାର କଲର ଅପସନ ଆସିଗଲା। ଆସିଗଲା। ହାତ ଫେରା। ହାତ ଫେରା। ଇଟା ଗୁଟେ ଅଲଗା ପ୍ରୋସେସ ରେ ହିଁ ଶାଢ଼ୀଟା ତିଆରି ହେସି। ଆଉ ବହୁତ ପୁରୁଣା ଶାଢ଼ୀ ହେ। ଇଟା ରୟାଲ କଲେକ୍ସନ, ରାଜା ରାନୀ ମହାରାନୀ ଟାଇମ ର ଏନ୍ତା ଟାଇପ ର ରୟାଲ କଲେକ୍ସନ ମାନେ ହେ। ଆଉ ଶାଢ଼ୀଟା ବହୁତ ସୁନ୍ଦର ଅଛେ। 22,500 ଇଟା। ରେଟ୍ ଦେଖୁନ୍, 22,500 ଟଙ୍କା ଦେଖୁନ୍। 22,500। ପୁରା ସେ ସୁନାର ଶାଢ଼ୀ ପାଇ ଦିଛେ, ଧଡ଼ି ମାନେ ଯେନ୍ତା ହେନ୍ତା ଲାଗୁଛେ। ଦେଖୁନ୍, ଇଟା ହାତ ଫେରା ଶାଢ଼ୀ ଦେଖୁନ୍। ରିଲ୍ସ ଗୁଟେ ବହୁତ ହି ଭାଇରାଲ ହେଇଥିଲା, ଆପଣମାନେ ଦେଖିଥିଲେ। ଆର୍ ସେ କଲେକ୍ସନ ଦେଖୁନ୍, ତାର କଲର ଅପସନ ମାନେ ବି ଆସିଗଲାନ, ଆପଣମାନେ ନେଇ ପାରବେ। ଏଟା ହଉଛେ ମେରୁନ ରେ ଅଛି। ଏଟା ହଉଛେ ରେଡ କଲର। ରେଡ ରେ ଅଛି ଦେଖୁନ୍, ହାତ ଫେରା ଶାଢ଼ୀ। ପିଓର ପାଟର ଏଟା ଆସବା ନାଇଁ? ପିଓର ପାଟ। ଫୁଲ ହାଫ ଟିସୁ। Half tissue. Half tissue. ବର୍ଡରଟା ଟିସୁ ହେ। ଏଟା ହଉଛେ ତାର ଆଁଚଲ। ତାର ଆଁଚଲ ତ ପୁରା ମାନବାର ପଡ଼ବା, ଯେନ୍ ବୁନକର ବୁନିଛନ୍ ଯେ ଖାସ୍ ଖାସ୍ ଆଁଚଲ ମାନେ ପୁରା ଦେଖିକରି, ଆର୍ ଯେନ୍ ଶାଢ଼ୀ ଦେଖିଲେ ଗୁଟେ ଅଲଗା ହିଁ ଲାଗୁଛେ, ଲେଭେଲ ପୁରା ଅପଗ୍ରେଡେଡ ହେଇଯାଇଛି। ଦେଖୁନ୍, ସବୁ ଶାଢ଼ୀ ଆଜିକା ରୟାଲ କଲେକ୍ସନ। ତାର ଆର୍ ଗୁଟେ କଲର ଦେଖମା, ବହୁତ ସୁନ୍ଦର କଲରଟେ ଅଛି। ଭିଡିଓର ଟାଇଟଲ କେ ଚାହଲା ବେଲେ ସୁଟ କରୁଛି। ଦେଖୁନ୍, ଆପଣ ମାନେ ଦେଖୁଛନ୍ ଏନ୍ତା କଲେକ୍ସନ ସାଞ୍ଚି ମେରି ହ୍ୟାଣ୍ଡଲୁମ୍। ଦେଖୁନ୍, ଏଟା ବି ଗୁଟେ କେତେ ବଢ଼ିଆ କଲରଟେ। ଇଟା ସେ ଫେରାରେ ତାଜମହଲର ଗୁଟେ ଡିଜାଇନ ଟେ କରାହେଇଛେ, ଦେଖୁନ୍। ଟିକେ ନୋଟିସ କରବେ, ତାଜମହଲର ଡିଜାଇନ ଟେ କରାହେଇଛେ। ମିନାର ଅଛି, ମଝିରେ ଦେଖୁନ୍ ସେ ଗୁମ୍ବଦ। ଆଉ ବହୁତ ସୁନ୍ଦର ମାନେ ଶାଢ଼ୀଟା ତିଆରି କରାହେଇଛେ। ଆଉ ଏଥିରେ ବ୍ଲାଉଜ ରେ ବି ଧଡ଼ି ଆସବା, ବହୁତ ସୁନ୍ଦର ଆସବା। ବଡିଟା ଦେଖମା। ଏଟା ତାର ମାନେ ସେଲିବ୍ରିଟି ମାନଙ୍କର, ନେତା ମନ୍ତ୍ରୀ ମାନଙ୍କର ଚଏସ ର ଏଟା ଶାଢ଼ୀ। ଚଏସ ର ଶାଢ଼ୀ ମାନେ। ଆର୍ କ୍ଲାସିକ ଶାଢ଼ୀ ଏଟା ଗୁଟେ ବହୁତ ହି ପୁରୁଣା ଡିଜାଇନ ଏଟା। ବହୁତ ପୁରୁଣା ଡିଜାଇନ। କେନ୍ତା ଲାଗୁଛେ ଶାଢ଼ୀ ଦେଖୁନ୍। ବହୁତ ହି ବଢ଼ିଆ ଲାଗୁଛେ। ଆଞ୍ଚଲ ବହୁତ ସୁନ୍ଦର ହେଇଛେ। ହାତୀ ସୱାରୀ ଆଞ୍ଚଲ, କେତେ ପୁରା ଡିଟେଲିଂ ରେ କାମ ହେଇଛେ, ଆପଣ ମାନେ ନେଇ ପାରବେ କଲେକ୍ସନ। କେନ୍ କଲେକ୍ସନ ଦେଖମା? ଏବେ ଦେଖମା ପିଓର ପାଟରେ ଦେଖମା। ପିଓର ପାଟର କଲେକ୍ସନ ଦେଖୁନ୍, ଏଟା ସପ୍ଟା ଡିଜାଇନ ଅଛେ ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, ପିଓର ପାଟ। ବଡିଟା ପ୍ଲେନ ରହବା। ଏଟା ସେ ପେପର ବର୍ଡର ର। ପେପର ବର୍ଡର ର। ଏଟା ଦେଖୁନ୍ ଆଞ୍ଚଲ। ଏଟା ହଉଛେ ଆଞ୍ଚଲ। କେତେ ସୁନ୍ଦର ଲାଗୁଛେ ଦେଖୁନ୍, ପିଓର ପାଟ ପୁରା। ତାର ବ୍ଲାଉଜ ରହବା ଲାଇନିଂ। ଲାଇନିଂ ରହବା ବ୍ଲାଉଜ ପିସ୍ ଟା। ବହୁତ ବଢ଼ିଆ ଅଛି। ସରି, 13,000 ପଡ଼ବା। 13,000 ଟଙ୍କା ଦେଖୁନ୍, ଆପଣ ମାନେ ନେଇ ପାରବେ ପିଓର ପାଟ। ଦେଖୁନ୍ କେତେ ସୁନ୍ଦର ଲାଗୁଛେ କଲେକ୍ସନ ଟା। ଏଟା ବି ଗୁଟେ ଡିଜାଇନର କଲେକ୍ସନ ଅଛି। ଆଜି ତ ପୁରା ଭିଡିଓଟା ପୁରା ସ୍ପେଶାଲ କଲେକ୍ସନ। ଆଜି ପୁରା ଫାର୍ଷ୍ଟ ଟାଇମ ଇନ ହିଁ ଡିଜାଇନ ମାନେ ଲଞ୍ଚ ହଉଛେ। ଦେଖୁନ୍, ଏକ ସେ ଏକ ଡିଜାଇନ, ଏକ ସେ ଏକ କ୍ୱାଲିଟି କଲେକ୍ସନ। ଏଟା ହଉଛେ ଆଞ୍ଚଲ। ଆଞ୍ଚଲ ଦେଖୁନ୍, ବମକେର କାମ ହେଇଛେ ନାଇଁ? ବମକେଇ ଆଉ ବାନ୍ଧ ମିକ୍ସ ହେଇକିରି ଅଛି। କାମ ହେଇଛେ ଦେଖୁନ୍। ଆର୍ ନୂଆ ପ୍ୟାଟର୍ନ ଅଛି। ଆର୍ କଲର କମ୍ବିନେସନ ବି ବହୁତ ସୁନ୍ଦର। ବହୁତ ହି ବଢ଼ିଆ ସୁନ୍ଦର। ବାରିକିରେ କାମ ହେଇଛେ। ଧଡ଼ିରେ ଦେଖୁନ୍, ଆମକସିର ଫିର୍ ଡିଜାଇନ ଅଛି। ପାଖୁ ଦେଖେଇଦେଲେ ଆପଣ ମାନେ ଜାନବେ ଦେଖୁନ୍। 19,500। 19,500 ଟଙ୍କା ଦେଖୁନ୍, ଆପଣ ମାନେ ନେଇ ପାରବେ। ବହୁତ ହି ପୁରା ଏଟା ଗୋଟେ ଦେଖମା। କଲେକ୍ସନ। ସପ୍ଟାର ଡିଜାଇନ। ଏଟା ବି ବହୁତ ବଢ଼ିଆ ଅଛି। ଏଟା ହଉଛେ ଆଞ୍ଚଲ। ରେଡ ବ୍ଲାକ ରେ ବହୁତ ହି ସୁନ୍ଦର ଲାଗ୍ସି। ଆର୍ ବହୁତ ହି ରେୟାର ଆସି ଦେଖୁନ୍, ଏଇ କଲର କମ୍ବିନେସନ ଟା। ଆର୍ ରେଡ ବ୍ଲାକ ମିଲେ ହିଁ ନାଇଁ ଭଲ୍ ଭଲ୍, ଯେତେବେଲେ ଆମେ ଖୋଜସୁଁ, ଏଟା ବହୁତ ବଢ଼ିଆ କଲେକ୍ସନ। ଏଟା ପିନ୍ଧିଥିବେ ବେଲେ ଭାବୁନ୍ କେନ୍ତା ଲାଗବା ଯେ। କେତେ ବଢ଼ିଆ କଲେକ୍ସନ ଦେଖୁନ୍, ସପ୍ଟାର ଡିଜାଇନ ଅଛେ, ପୁରା ବେଷ୍ଟ କଲେକ୍ସନ ଦେଖୁନ୍। ଏଟା ଫିର୍ ମାଛ ଧଡ଼ିରେ ଅଛେ, ପିଓର ପାଟ। ହଁ। 20,000 ପଡ଼ବା। 20,000 ଟଙ୍କା ଏଟା ଆସବା। ତାରପରେ ଦେଖୁନ୍। ଏଟା ବି ଗୁଟେ ଦେଖମା, ଡିଜାଇନର କଲେକ୍ସନ। ଦେଖୁନ୍ କେତେ ବଢ଼ିଆ କାମ ହେଇଛେ ଦେଖୁନ୍, ଟେରାକୋଟା ଡିଜାଇନ ରେ ଦେଖୁନ୍, ନଲକୁଆ ଡିଜାଇନ ରେ ଅଛେ। 17,500। 17,500 ଟଙ୍କା ପଡ଼ବା। ଦେଖୁନ୍ ଏଟା ଆଞ୍ଚଲ। ଆର୍ ବଡି ଦେଖୁନ୍, ଏଟା ସେ ପାଏନ୍ ବୋହିକରି ନଉଛନ୍ ବେଲେ ଲାଗୁଛେ ଏଟା। ନଲକୁଆ ଡିଜାଇନ ଅଛି। ନଲକୁଆ ଡିଜାଇନ ଅଛି। ଦେଖୁନ୍ ଏଟା ପାଏନ୍ ବୋହିକରି ନଉଛନ୍, ସିଆଡ଼େ ଦେଖୁନ୍ ନଲକୁଆ ଡିଜାଇନ ଅଛି, କେତେ ପୁରା ଡିଜାଇନ ଅଛି, କେତେ ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନ ଟା, ଆପଣ ମାନେ ନେଇ ପାରବେ। ତାରପରେ ଦେଖମା। ସବୁଥିର ବର୍ଡର ମାନେ ୟୁନିକ୍ ରହେବା। ଆଜକା ୟୁନିକ୍ ୟୁନିକ୍ ବର୍ଡର। ଏଟା ଦେଖୁନ୍ ଡବଲ ବର୍ଡର ଫିର୍ ଆସିଗଲା। ଏଟା ଦେଖୁନ୍, ତାର ଭିତରେ ଫିର୍ ହାତୀ। ଏଟା ଦେଖୁନ୍। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ଆଞ୍ଚଲ। ଆର୍ ତାର ବର୍ଡର ଦେଖୁନ୍, ନୂଆ ଟାଇପ ର ଅଛି। ବହୁତ ହି ବଢ଼ିଆ ଲାଗୁଛେ। 18,500। 18,500 ଟଙ୍କାରେ ଆପଣ ମାନେ ନେଇ ପାରବେ ଦେଖୁନ୍, ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଏଟା ନଲକୁଆ ପ୍ୟାଟର୍ନ ରେ ଆଉ ଗୁଟେ ଡିଜାଇନ। ତାର କଲର ଅପସନ ଏଟା। ଏ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍ କେତେ ବଢ଼ିଆ ଲାଗୁଛେ ଦେଖୁନ୍, ହଂସର ଡିଜାଇନ। ଏଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ, ପୁରା କଲର ବଢ଼ିଆ ଲାଗଲା ଏଇ କଲେକ୍ସନଟା। 17,500। 17,500 ଟଙ୍କାରେ ଆପଣମାନେ ନେଇପାରବେ। ନୂଆ ଡିଜାଇନ, ରାମା ଗ୍ରୀନରେ ବ୍ଲୁ। ଆଉ ଇ ବର୍ଡର ଖାଲି ଆସୁଥିଲା, ବର୍ଡର ତଲେ ଏବେ ଟେରାକୋଟା ଡିଜାଇନ ଅଛି। ଟିକେ ଡିଜାଇନଟା ଅପଗ୍ରେଡ ହେଇଛେ। ଏଇଟା ହଉଛେ ଆଞ୍ଚଲ। ଏଇଟା ହଉଛେ ବଡି। ଧଡ଼ି, ଧଡ଼ିରେ ସପ୍ଟା ଡିଜାଇନ ଅଛି ଫେର୍। 17,500। 17,500 ଟଙ୍କା ପଡ଼ବା। ତାରପରେ ଦେଖୁନ୍, ଏଇଟା ବି ଦେଖୁନ୍, ଧଡ଼ିରେ ସପ୍ଟା ଡିଜାଇନ ଅଛେ। ଏଇଟା ଫେର୍ ଆଉ ବଢ଼ିଆ ଧଡ଼ି ଅଛେ, ଦେଖୁନ୍, ମାଛ ଧଡ଼ିରେ ଅଛେ ଏଇଟା। ସବୁଥିର ବର୍ଡର ମାନେ ନୂଆ ନୂଆ ଅଛେ। ଆଜି ଲେଟେଷ୍ଟ ଡିଜାଇନ ଦେଖା ହଉଛେ। ଏଇଟା ଦେଖୁନ୍ ଆଞ୍ଚଲ। ଆଜି ପ୍ରାୟ ସବୁ 100% ସବୁ ଲେଟେଷ୍ଟ ଡିଜାଇନ ହିଁ ଦେଖୁନ୍ କଲେକ୍ସନ ମାନେ ଆଜିର ପୁରା ମାନବାର ପଡ଼ବା, the best collection ଯେନ୍ଟା ଆପଣମାନେ ଦେଖବାର୍ ଲାଗି ପାଇବେ। ଏଇଟା ଦେଖମା, ଗୋଲାପ ଫୁଲ ଡିଜାଇନରେ ମାଛ ଧଡ଼ି ଅଛେ, ସପ୍ଟା ପ୍ୟାଟର୍ନ ଅଛେ। ସପ୍ଟା ଆଉ ବାନ୍ଧ ଦୁଇଟା ମିକ୍ସ ହେଇକି ପୁରା ଗୋଟେ ଅଲଗା କନସେପ୍ଟରେ ବନା ହେଇଛି। ଦେଖୁନ୍, ଏଇଟା ତାର ଆଞ୍ଚଲ। ଆଞ୍ଚଲରେ ଖାଲି ଗୋଲାପ ଫୁଲ ଅଛେ ଡିଜାଇନଟା। ଏଇଟା ହଉଛେ ବଡି। ଏଇଟା ତାର ବଡି ଦେଖୁନ୍, ଗୋଟେ ଅଲଗା ହିଁ ଲାଗଲା ଦେଖୁନ୍ ସବୁ କଲେକ୍ସନ ଏଇଟା। ଏ ତାର ଧଡ଼ିଟା ବି ଦେଖୁନ୍, ମାଛ ଧଡ଼ିରେ ଅଛେ, କେତେ ଫିନିସିଂ ଅଛେ ଦେଖୁନ୍। ପିଓର ପାଟର କଲେକ୍ସନ ଆପଣମାନେ ନେଇପାରବେ। ଯେନ୍ ଶାଢ଼ୀ ମାନଙ୍କର ପ୍ରାଇସ୍ ମେନସନ୍ ନାଇଁ କରାହେବା, ସେଟାର ଫଟୋ ପଠାଲେ ଆପଣଙ୍କୁ ପ୍ରାଇସ୍ ବତେଇ ଦିଆହେବା। ତାରପରେ ଦେଖମା, ଏଇଟା କେତେ ସୁନ୍ଦର ଡିଜାଇନଟେ ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ ରାମା ଗ୍ରୀନରେ ଅଛେ। ଆଞ୍ଚଲ ନୂଆ ଅଛେ। ସବୁଥିର ଆଞ୍ଚଲ ଟିକେ ଟିକେ ଡିଫରେଣ୍ଟ ରହେବା। ଯେନ୍ଟା ରେଗୁଲାର ପ୍ୟାଟର୍ନ ସେଟା ମାନେ ସବୁ ଆଞ୍ଚଲ ସମାନ ରହେସି। ଯେନ୍ଟା ଟିକେ ଅପଗ୍ରେଡ ତାର ପ୍ରାଇସ୍ ବି ଅଲଗା ରହେସି। ଆଉ ଡିଜାଇନ ବି ଅଲଗା ରହେସି। ଏଇଟା ଦେଖୁନ୍ କେନ୍ତା ଲାଗୁଛେ ଦେଖୁନ୍। ଏଇଟା ହଉଛେ ବାଗମ୍ବରୀ ଡିଜାଇନରେ, ପର୍ପଲ କଲରରେ ହ୍ୱାଇଟ କଲର କମ୍ବିନେସନ ଅଛେ। ଦେଖୁନ୍, ବାଗମ୍ବରୀ ଡିଜାଇନରେ କେନ୍ତା ଲାଗୁଛେ ଦେଖୁନ୍, ପୁରା ଭିଡ଼ ଭିତରେ ବି ତାର ମାନେ ବାରି ହେଇଯିବେ, ଯାତ୍ରା ନୁ ବି ପିନ୍ଧିବେ କି କେନ୍ସି ଓକେଜନାଲି ପିନ୍ଧିକି ଯାଇଥିବେ। ଲାଇନ ଯାଇଥିଲେ ବି ଜନା ପଡବା। ଜନା ପଡବା, ଲାଇନ ଯାଇଥିଲେ ବି ତାର ମାନେ ଶାଢ଼ୀଟା ଲାଇଟ ଲାଗିଛେ ଭାଇ ଦିଶବା। ହଁ। ସେ ହ୍ୟାପିଡେଣ୍ଟ ହ୍ୱାଇଟର ଯେନ୍ ଆଡଭର୍ଟାଇଜ ଗୁଟେ ନାଇଁ ଆସି କେଁ, ହେନ୍ତା ହିଁ ଏଇଟା କଲେକ୍ସନଟା। ଏଟା ଦେଖମା ଆଞ୍ଚଲ। ଏଟା ତାର ବଡିଟା ଦେଖୁନ୍। କେତେ ସୁନ୍ଦର ଲାଗୁଛେ ଦେଖୁନ୍ କଲେକ୍ସନ। 17,000 ଟଙ୍କା ପଡବା। 17,000 ଟଙ୍କା ପଡବା। ଦେଖୁନ୍, ସପ୍ଟାର ଡିଜାଇନ ଅଛେ, କେତେ ବଢ଼ିଆ ଶାଢ଼ୀ ଦେଖୁନ୍, the best collection ମାନେ ଆଜିକା ସବୁ ଦେଖା ହଉଛି ଦେଖୁନ୍। ଏଟା ହଉଛେ ଦାଣ୍ଡିଆ ପ୍ୟାଟର୍ନ। ଦାଣ୍ଡିଆ ପ୍ୟାଟର୍ନ ଶାଢ଼ୀ ଦେଖୁନ୍। ଏଟା ହଉଛେ ଆଞ୍ଚଲ। ଆଉ ଏଇଟା ହଉଛେ ବଡି ଦେଖୁନ୍, ଦାଣ୍ଡିଆ ପ୍ୟାଟର୍ନ ଦେଖୁନ୍, ସପ୍ଟା ଡିଜାଇନ ଦେଖୁନ୍। 19,500। 19,500 ଟଙ୍କା ଦେଖୁନ୍ ଆପଣମାନେ ପାଇପାରବେ। ତାରପରେ ଆସିଗଲା ଦେଖୁନ୍ ଷ୍ଟାର ସପ୍ଟା। ଏଟା ଛୋଟ ଛୋଟ ଷ୍ଟାରରେ ଅଛେ, ଆଉ କେତେ ସାରା ଷ୍ଟାର ଅଛେ ଦେଖୁନ୍ ଗୁଟେ ଶାଢ଼ୀରେ। ଦେଖୁନ୍, ଏଇଟା ଆଞ୍ଚଲ। ଏଇଟା ହଉଛେ ବ୍ଲାଉଜ ପିସ୍। ଏଇଟା ନୂଆ କଲରରେ ଆଇଛି। ଏଇଟା ତାର ବଡିରେ ଦେଖୁନ୍, କଲର ବି ଦେଖୁନ୍ ନୂଆ କଲର ଆଇଛେ, ବହୁତ ହି ବଢ଼ିଆ ଦିଶୁଛେ ଦେଖୁନ୍। 19,500। 19,500 ଟଙ୍କା ପଡବା, ଆପଣ ନେଇପାରବେ। ଜବରଦସ୍ତ କଲର। ତାରପରେ ଦେଖମା, ଷ୍ଟାର ସପ୍ଟା ଅଛେ, ମାଛର ବି ସପ୍ଟା ଅଛେ। ଆଉ ଶାଢ଼ୀରେ ତ ଧଡ଼ି ୟୁନିକ୍ ଅଛେ। ହଁ। ଇତାର ଧଡ଼ି ୟୁନିକ୍ ରହବା, ଏଇଟା ହଉଛେ ବ୍ଲାଉଜ। 20,500। ଦେଖୁନ୍, 20,500 ଟଙ୍କା ପଡବା। ଏଇଟା ହେଲା ତାର ବଡି ଦେଖୁନ୍, ପିନ୍ଧଲା ପରେ କିଛି ଏନ୍ତା ପ୍ରକାର ଲାଗବା। ଆଉ ଏଇଟା ହେଲା ଦେଖୁନ୍ ତାର ଧଡ଼ିଟା ଦେଖୁନ୍, ୟୁନିକ୍, ସବକନୁ ୟୁନିକ୍। ଆପଣମାନେ ନେଇପାରବେ ଏନ୍ତା ଏନ୍ତା କଲେକ୍ସନ ଦେଖୁନ୍। ଯେତେବେଲେ ଆପଣମାନେ ଖୋଜୁଥିବେ କଲେକ୍ସନ ମାନେ, ସେ ସମୟରେ ନାଇଁ ମିଲେ। ଇହାନି ବେଷ୍ଟ ଟାଇମ୍, ଆପଣମାନେ ଘିନବେ ବେଲେ ପୁରା ରେଟ୍ ବି ଶସ୍ତା ଲାଗବା। ଆଉ ସବୁ ୱାନ୍ ପିସ୍ ଅଛି। ୱାନ୍ ପିସ୍ କଲେକ୍ସନ ଦେଖୁନ୍, ଆଞ୍ଚଲ ଆଉ ବଡି ଦେଖୁନ୍, କେତେ ବଢ଼ିଆ ବଢ଼ିଆ ଷ୍ଟକ୍ ଅଛେ ଦେଖୁନ୍, ଏକ ସେ ଏକ ଡିଜାଇନ, ଏକ ସେ ବଢ଼କର ଏକ ଡିଜାଇନ ଦେଖୁନ୍ ଆପଣ। 19,000 ପଡବା। 19,000 ଟଙ୍କା ପଡବା। ଦେଖୁନ୍, ଏଇଟା ପିଓର ପାଟର କଲେକ୍ସନ ଆଉ ଲକ୍ଜୁରିୟସ୍ କଲେକ୍ସନ ଯେନ୍ଟା, ଏଇଟା ସବୁ। ଏଇଟା ଗୁଟେ ଦେଖମା, ଦେଖୁନ୍, ହିରୋଇନ ଶାଢ଼ୀ। ହିରୋଇନ ଶାଢ଼ୀ। ବର୍ଡର କେନ୍ତା ଦିଶୁଛେ ଖାଲି କହୁନ୍। ଦେଖୁନ୍, ଅଲଗା ହିଁ ଲାଗୁଛେ ଦେଖୁନ୍, ୟେଲୋ କଲର ଅଛେ, ପୁରା ଅଲଗା ଲାଗୁଛେ ଦେଖୁନ୍। ବହୁତ ବଢ଼ିଆ କଲର କମ୍ବିନେସନ ଅଛେ। ବହୁତ ଲାଇଟିଂ ଅଛେ ଆଉ ଶାଢ଼ୀର ଷ୍ଟ୍ରେନ୍ଥ ବି ବହୁତ ବଢ଼ିଆ ଅଛେ। ଆଞ୍ଚଲ ବି ଅଲଗା ଲାଗଲା ସବକନୁ। ହଁ। ହିରୋଇନ ଶାଢ଼ୀ ଦେଖୁନ୍। ସିକ୍ରେଟ ରହବା ଇତାର ପ୍ରାଇସଟା। ଯେ ଫୋନ କରି ପଚରାବେ, ତାଙ୍କୁ ବତା ହେବା ଦେଖୁନ୍ ଇତାର ପ୍ରାଇସଟା। ତାରପରେ ଦେଖମା। ଏଇଟା ଦେଖମା, 20,500। ଏ ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, 20,500 ଟଙ୍କା ପଡବା। ଦେଖୁନ୍, କେତେ ବଢ଼ିଆ ସପ୍ଟାର ଡିଜାଇନ ଅଛେ ଦେଖୁନ୍, ମିଲନର ଡିଜାଇନ ବହୁତ ହି ବଢ଼ିଆ। ଏଇଟା ବି କଲେକ୍ସନ ପିଓର ପାଟରେ ଅଛେ। ଏଇଟା ଦେଖମା, ପିଙ୍କରେ, ରାନୀ ପିଙ୍କରେ ବେବି ପିଙ୍କର କାମ ହେଇଛେ। ଏଇଟା ଦେଖୁନ୍ ଆଞ୍ଚଲ। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲ ବି ହେଭି ଅଛେ। ଏଇଟା ତାର ବଡିଟା ଦେଖୁନ୍, କେତେ ବଢ଼ିଆ ଦେଖୁନ୍, ସପ୍ଟାର ଡିଜାଇନ ଅଛେ ଦେଖୁନ୍। 23,000 ଟଙ୍କା ପଡବା। 23,000 ଟଙ୍କା ପଡବା, ଆପଣମାନେ ନେଇପାରବେ କଲେକ୍ସନ। ଏଇଟା ଦେଖମା, ଏବେ ହାଫ ଟିସୁ ଦେଖମା। ଲକ୍ଷ୍ମୀପାଦ ଡିଜାଇନ ଅଛେ ନା? ଲକ୍ଷ୍ମୀପାଦ ଡିଜାଇନ, ମାନେ ଆମର ନ୍ୟାଚୁରାଲ ଡାଇରେ ଯେନ୍ ଡିଜାଇନ ଥିଲା, ହେ ଟାଇପର ଡିଜାଇନ ଅଛେ। ଟାଇପର। ଏଇଟା ପିଓର, ଏଇଟା ତମେ ହାଫ ଟିସୁରେ ଅଛେ? ହାଫ ଟିସୁରେ ଅଛେ। ଆଁଚଲ। ବହୁତ ସୁନ୍ଦର ହେଇଛେ କଲେକ୍ସନଟା। ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍। ଆର୍ ଧଡ଼ି ବି ଦେଖୁନ୍, ଏଟା ହାଫ୍ ଟିସୁ ଅଛି ଦେଖୁନ୍, ଲକ୍ଷ୍ମୀ ପାଦ ଡିଜାଇନ, ଆର୍ କଲର ଦେଖୁନ୍, ସେଲ୍ଫ କଲର ଅଛି ନାଇଁ? ହଁ। ଏଟା ଦେଖମା ଶ୍ରୀୟନ୍ତ୍ର ପାଟ, ଗୋଲ୍ଡେନ କଲରରେ ଅଛି। ଏଟା ହଉଛେ ଆଁଚଲ। ଏଟା ଦେଖୁନ୍, ବ୍ଲାଉଜ ୱାର୍କ ଅଛି। ବ୍ଲାଉଜ ପିସ୍ ପୁରା ୱାର୍କ ଆସବା। ଏଟା ତାର ବଡିଟା ଦେଖୁନ୍, ବହୁତ 21,000 ଟଙ୍କା ପଡ଼ବା। କେତେ କହିଲେ? 21,000। 21,000 ଟଙ୍କା। ଏଟା ବି ହାଫ୍ ଟିସୁ ଶ୍ରୀଯନ୍ତ୍ରର। ଏଟା ଦେଖମା, ମୁହଁ ପାଟ ଅଛି, ମୁହଁ ଡିଜାଇନରେ। ଏଟା ଏତିକି ତ 19,500। ଟ୍ରେଣ୍ଡ ହେଇଗଲାନ, ୟାନି ଏତ୍କି ମାଗୁଛନ୍ ଏଟା। ବହୁତ ଟ୍ରେଣ୍ଡରେ ଅଛି। ଏଟା ହଉଛେ ତାର ବ୍ଲାଉଜ। ଏଟା ତାର ବଡି ଦେଖୁନ୍, ମୁହଁର ଡିଜାଇନଟା ଅଛି ଦେଖୁନ୍, ଆପଣମାନେ ନେଇ ପାରବେ, ହାଫ୍ ଟିସୁ ଅଛି, ଜବରଦସ୍ତ କଲେକ୍ସନ, ବହୁତ ବଢ଼ିଆ କଲେକ୍ସନ। ଏଟା ଆମର ବାଗମ୍ବରୀ ଡିଜାଇନ, ରେଡରେ କଫି ବର୍ଡର ଅଛି। ବାଗମ୍ବରୀ ଦେଖୁନ୍, ଏଟା ଶାଢ଼ୀ ବି ବହୁତ ଟ୍ରେଣ୍ଡରେ ଅଛି ଏବେ। ବହୁତ ହି ଫେମସ ଡିଜାଇନ। ଏଟା ଦେଖୁନ୍ ଆଁଚଲ, ବୋଇତର ଡିଜାଇନ ଅଛି। କିଛି ଡିଫରେଣ୍ଟ ଅଛି। ବ୍ଲାଉଜ ବି ୱାର୍କ ଅଛି। ବ୍ଲାଉଜ ପିସ୍ ଫେର୍ ୱାର୍କ ଆସବା। ବାଗମ୍ବରୀ ପାଟ ଦେଖୁନ୍, ଏଟା ହାଫ୍ ଟିସୁରେ ଅଛେ। 23,500। 23,500 ଟଙ୍କା ପଡ଼ବା। ଦେଖୁନ୍, ଆପଣମାନେ ବି ଯେନ୍ମାନେ ନେବେ, ବହୁତ ହି ବଢ଼ିଆ ଲାଗ୍ବା ଏଇ କଲେକ୍ସନଟା, ବାଗମ୍ବରୀ ପାଟ। ଏଟା ଦେଖମା, ହାଫ୍ ଟିସୁ ଅଛେ। ପିଚ୍ କଲରରେ। କଫି କଲରର ବର୍ଡର ଅଛେ, କୋଣାର୍କ ଡିଜାଇନ ଅଛେ। ଦେଖିଲେ ଆଁଚଲ। ବ୍ଲାଉଜଟା ଦେଖୁନ୍। ଲାଇନିଂ ଅଛେ ବ୍ଲାଉଜ ପିସ୍। ଶାଢ଼ୀର ପୁରା କ୍ୱାଲିଟି ଏକ ନମ୍ବର। ଆଜିର ତ ଭିଡିଓର ସବୁ ଶାଢ଼ୀ ଯେନ୍ଟା ଦେଖିବେ, କ୍ୱାଲିଟି ଏକ ନମ୍ବର ଲାଗୁଛେ। 19,500। 19,500। ଇ ଡିଜାଇନରେ କମ୍ ରେଟରେ ବି ମିଲି ଯାଏସି। ହଁ, ସେଟା, ଲେକିନ୍ ଏଇଟା the best collection. ହଁ। ଆଉ ଆଜି ଯେନ୍ ପିନ୍ଧିଛ ନାନୀ, ହେଥିରେ ତ ବି ବହୁତ ଡିମାଣ୍ଡ ବା ଶାଢ଼ୀ, ବହୁତ ଲୋକ ପଚରାବେ, ସବୁ ଭିଡିଓରେ ତ ଏମିତି ପଚରାଉଛନ୍। ହଁ। ଇ କଲେକ୍ସନ ମାନେ ଅଛି କି ନାଇଁ? ଇ ଟାଇପର ଅଛି, ଦେଖେଇଦେମା। ସେଟା ବାକି ପୁରା ସେମ୍ ପିସ୍ ନାଇଁ। ନାଇଁ, ନାଇଁ। ଏଇଟା ଦେଖମା, ଏଇଟା ବି ହାଫ୍ ଟିସୁ ଗୋଟେ ନୂଆ ଡିଜାଇନରେ ଅଛି। ଏଇଟା ହଉଛି ତାର ବ୍ଲାଉଜ ୱାର୍କ ଅଛି। ୱାର୍କ। ଏଇଟା ହଉଛି ଆଁଚଲ। ଏଇଟା ତାର ଆଁଚଲଟା ଦେଖୁନ୍, ଚକ୍ରର ଆଁଚଲ, କୋଣାର୍କ ଚକ୍ର ଆଁଚଲ। ଏଇଟା ହେଲା ତାର ବଡିଟା ଦେଖୁନ୍, ବହୁତ ହି ବଢ଼ିଆ ଲାଗଲା କଲେକ୍ସନଟା। ତାରପରେ ଦେଖମା, ଏଇଟା ବି ଦେଖୁନ୍, ବହୁତ ହି ବଢ଼ିଆ ହାଫ୍ ଟିସୁଟେ। ଏଇଟା 18,000 ଟଙ୍କା ପଡ଼ବା। ଏଇଟା ହଉଛି ଆଁଚଲ। ଏଇଟା ହେଲା ତାର ବଡିଟା ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା। ଇହାଦେ ଗୋଟେ ଲେଟେଷ୍ଟ ଡିଜାଇନ ଦେଖମା ଆଉ ଲେଟେଷ୍ଟ କଲର। କଲର ବି ଲେଟେଷ୍ଟ ଅଛେ। ଗୋଟେ ପୁରା ଲାଇଟ୍ କଲରରେ, ପୁରା ଅଫିସିଆଲ କଲର, ପୁରା ବହୁତ ହି ବଢ଼ିଆ ସୁନ୍ଦର। 21,500। 21,500 ପଡ଼ବା। ଦେଖୁନ୍, ଏଇଟା ବି ହାଫ୍ ଟିସୁ, ଏଇଟା ଦେଖୁନ୍ ଆଁଚଲ, ସ୍ପେଶାଲ କଲେକ୍ସନ। ଏଇଟା ହଉଛି ବ୍ଲାଉଜ। ତାର ବ୍ଲାଉଜ। ଏଇଟା ତାର ବଡି ଦେଖୁନ୍। ବହୁତ ହି ସୁନ୍ଦର କଲେକ୍ସନ, ବହୁତ ହି ବଢ଼ିଆ ଲାଗବା ବି କଲରଟା। ଡିଜାଇନ ବି ବହୁତ ସୁନ୍ଦର ହେଇଛେ। ଆପଣମାନେ ନେଇ ପାରବେ ସାଞ୍ଚି। ଏବେ ଦେଖମା ମିକ୍ସ ପାଟ। ଏବେ କେନ୍ କଲେକ୍ସନ ଦେଖମା? ଏବେ ଦେଖମା ସମ୍ବଲପୁରୀ ଶାଢ଼ୀ ଦେଖମା। କଟନ ଶାଢ଼ୀ। କଟନ ଶାଢ଼ୀ। ଡବଲ ଧଡ଼ିରେ ଦେଖୁନ୍ ପହଲା ଷ୍ଟାର୍ଟିଂରୁ। ଏଇଟା ହଉଛି ଆଁଚଲ। ଏଟା ତାର ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ବି ଆସବା। 4500 ଟଙ୍କା। ମାତ୍ର ଦେଖୁନ୍ 4500 ଟଙ୍କା। ଦେଖୁନ୍ ଡବଲ ବର୍ଡର, ଫେର୍ ବ୍ଲାଉଜ ପିସ୍ ଥାଇ କରି ଦେଖୁନ୍। ମାତ୍ର 4500 ଟଙ୍କାରେ କେତେ ସୁନ୍ଦର ଶାଢ଼ୀ। ତାରପରେ ଦେଖମା। ଏଇଟା ହଉଛି ମେଜେଣ୍ଟା କଲରରେ ଅଛି। ଏଇଟା ବି ଡବଲ ବର୍ଡର। ଏଇଟା ଦେଖୁନ୍ ଆଁଚଲ। 5300 ଟଙ୍କା ପଡ଼ବା। ଦେଖୁନ୍, 5300 ଟଙ୍କାରେ ମାତ୍ର ଦେଖୁନ୍ କେତେ ବଢ଼ିଆ କଲରର ଆପଣମାନେ ଡବଲ ଧଡ଼ି ନେଇ ପାରବେ। ଆର୍ କେନ୍ତା ଡିଜାଇନ ହେଇଛେ ଦେଖୁନ୍, ବହୁତ ହି ସୁନ୍ଦର ଡିଜାଇନରେ। ତାରପରେ ଦେଖମା, ଲାଇଟ୍ କଲର ଅଛେ, ସିଙ୍ଗଲ ଧଡ଼ି। ଏ ଦେଖୁନ୍ ଆଁଚଲ। ଆର୍ ତାର ବଡି ଦେଖୁନ୍, କମ୍ ଦାମରେ ହେଲେ ବି କେତେ ସୁନ୍ଦର ଦିଶୁଛେ କଲେକ୍ସନଟା ଦେଖୁନ୍, ଆପଣମାନଙ୍କର ବଜେଟରେ ଫିଟ୍ ହେବା। ଆଉ କ୍ୱାଲିଟିରେ କମ୍ପ୍ରୋମାଇଜ କମ୍ପ୍ରୋମାଇଜ ନାଇଁ ହୁଏ। ଦେଖୁନ୍, ଲମ୍ବା ଚଉଡ଼ା ବି ବହୁତ ହି ବଢ଼ିଆ। ବର୍ଡର ବି ବଢ଼ିଆ ରହେବା ଆଉ ବଡି ବି ଭଲ ରହେବା। ଲମ୍ବା ଚଉଡ଼ା ବି ଠିକ୍ ରହେବା। 3000 ଟଙ୍କା ପଡ଼ବା। ମାତ୍ର 3000 ଟଙ୍କାରେ ଦେଖୁନ୍ ଶାଢ଼ୀର କ୍ୱାଲିଟି ଦେଖୁନ୍। ମୁଇଁ ତ 4500, 5000 ବତାବି ବୋଲୁଥିଲି ଜିନିଷ ଆମର ଦିଶି ଶାଢ଼ୀଟା ମାତ୍ର 3000 ଟଙ୍କା। ତାରପରେ ଦେଖମା, ଏଇଟା ବି ଡବଲ ବର୍ଡର ଗୁଟେ। ଅରେଞ୍ଜରେ ବ୍ଲୁ କଲର କମ୍ବିନେସନ ଅଛି। ଏଇଟା ବି ପଡ଼ବା 4500 ଟଙ୍କା। ଏଇଟା ବି ଦେଖୁନ୍ ମାତ୍ର 4500 ଟଙ୍କା। ଏଇଟା ଦେଖୁନ୍ ଆଁଚଲ। ବ୍ଲାଉଜ ପିସ୍ ବି ଅଛି। ଆଉ ବଡି ଦେଖୁନ୍, ଏଠି ବ୍ଲାଉଜ ପିସ୍ ବି ଆସବା। ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନ ଦେଖୁନ୍, ଆପଣମାନେ ନେଇ ପାରବେ। କେତେ ବଢ଼ିଆ ବଢ଼ିଆ କଲେକ୍ସନ, କଟନ ହଉ କି ପାଟ ହଉ କି ଫୁଲ୍ ଟିସୁ ହଉ, ଦେଖୁନ୍, the best ଦୁକାନ। ଆପଣମାନେ ଯେନ୍ଟା ତାପରେ ସ୍ପେଶାଲ କଲେକ୍ସନ, ବେଷ୍ଟ ପ୍ରାଇସରେ ନେବାର୍ ଲାଗି ଚାହୁଁଛନ୍, ଆପଣମାନେ ଆସିପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରକେ। ଏ ଦେଖୁନ୍ ଆଁଚଲ। ଏଟା ହଉଛେ ବଡି। ବଡିଟା ଦେଖୁନ୍, ଏକ ନମ୍ବର ଲାଗୁଛେ କଲେକ୍ସନଟା ବି। 3200। ଦେଖୁନ୍, ମାତ୍ର 3200 ଟଙ୍କାର ଶାଢ଼ୀ କ୍ୱାଲିଟି ଦେଖୁନ୍। ଏଇ ଶାଢ଼ୀ ମାନେ ଟିକେ ଦେଖବେ, ଜଲଦି ବୁକିଂ କରବେ। ଗୁଟେ ଗୁଟେ ଶାଢ଼ୀକେ ଜନେ ଜନେ, ତାର ମାନେ 20ଟା 25ଟା ଜନ୍ ଫୋନ୍ କରସନ୍ ଅର୍ଡର କରବାର୍ ଲାଗି ଗୁଟେ ଗୁଟେ ଶାଢ଼ୀ। ହେତକି ଡିମାଣ୍ଡ ରହେସି ତାକର କଲେକ୍ସନ। ଏଟା ହଉଛେ ଆଁଚଲ। ଏଟା ହଉଛେ ବଡି। ଏଟା ବଡିଟା ଦେଖୁନ୍, ଏକ ନମ୍ବର ଲାଗୁଛେ କଲେକ୍ସନଟା ବି। ଏଟା ବି 3200। ଦେଖୁନ୍, ମାତ୍ର 3200 ଟଙ୍କା। ଏଦି ବ୍ଲାଉଜ ପିସ୍ ନା ଆସେ ନାଇଁ? ନାଇଁ ଆସେ। ମାତ୍ର 3200 ଟଙ୍କା। ଦେଖୁନ୍ ଶାଢ଼ୀ, ବହୁତ ହି ଜବରଦସ୍ତ କଲେକ୍ସନ। ତାରପରେ ଦେଖମା, ଗ୍ରୀନ କଲର ଗୁଟେ ଅଛେ, କେତେ ବଢ଼ିଆ ଧଡ଼ି। ଏଟା ହଉଛେ ଆଁଚଲ। ଆଉ ଏଟା ହଉଛେ ବଡି। ଏଟା ହଉଛେ ବଡିଟା ଦେଖୁନ୍। ଏଟା 3000 ଟଙ୍କା ପଡ଼ବା। ଏଟା ଦେଖୁନ୍, ମାତ୍ର 3000 ଟଙ୍କା। ଏଇ କଲେକ୍ସନ ଗୁଟେ ଦେଖା ହେଇଥିଲା, ତାରପରେ ଦେଖମା ଗୁଟେ। ଏଟା ଦେଖମା, ଏଟା ବି 3200 ଟଙ୍କା ପଡ଼ବା। ନୂଆଖାଇ ଲାଗି ଏବୁଠୁ ମାର୍କେଟିଂ ଷ୍ଟାର୍ଟ ହେଇଗଲା। ମାର୍କେଟିଂ ଷ୍ଟାର୍ଟ ହେଇଗଲାନ, ଲୋକ୍ ଘିନି ବସଲେ ନ ବି ଏବୁ। ଆଉ ଇହାନି ଆପଣମାନେ ଘିନବେ ବେଲେ ଆପଣଙ୍କର ମନ ପସନ୍ଦ କଲେକ୍ସନ ବଢ଼ିଆ ପ୍ରାଇସରେ ଆପଣମାନେ ପାଇପାରବେ। ପାଇଯିବେ। ଏଟାର ଦାମ କେତେ କହିଲେ କି? 3200 ନାଇଁ? 3200। 3200 ଟଙ୍କା। ରାମା ଗ୍ରୀନ କଲରରେ ଅଛେ। ରାମା ଗ୍ରୀନରେ କଫି ଧଡ଼ି ଅଛି। କଫି ଧଡ଼ି ଆଁଚଲ। ଏଟା ହଉଛେ ବଡି। ଆଉ ଏଟା ହଉଛେ ଆଁଚଲ। ଆଁଚଲଟା ଦେଖୁନ୍। 3200। ଏଟା ବି ଦେଖୁନ୍, 3200 ଟଙ୍କା। ଇ କଲେକ୍ସନଟା ବହୁତ ହି ସବୁବେଲେ ଷ୍ଟକ୍ ଆଉଟ୍ ହେଇଯାଏସି। ଡିମାଣ୍ଡରେ ରହେସି ସବୁବେଲେ। ହଁ, ଡିମାଣ୍ଡରେ ରହେସି। ଉଲ୍ଟା ଧରିଛେ। ବ୍ଲାଉଜ ପିସ୍ ସାଙ୍ଗେ ଆସବା। ଆଚ୍ଛା। କଲର କମ୍ବିନେସନ କେତେ ବଢ଼ିଆ ହେଇଛେ। ଆଉ ଧଡ଼ିଟା ବି ସାଇନିଂ ଅଛି। ଆଉ ବଡିଟା ବି ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ। 5500 ଟଙ୍କା। 5500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ବହୁତ ହି ବଢ଼ିଆ ଜବରଦସ୍ତ କଲେକ୍ସନ। ତାରପରେ ଦେଖମା। ଏଟା ତାର ଆଉ ଗୁଟେ କଲେକ୍ସନ ଅଛି। ବହୁତ ହି ବଢ଼ିଆ କଲେକ୍ସନ ଦେଖୁନ୍। ସେତାନୁ ଏଇଟା 200 ଟଙ୍କା ଅଧିକା ଅଛି। ଆଉ 200 ଅଧିକା କାମ ବି ହେଇଛି। ଏଟା ଛୋଟ ଡିଜାଇନ ଅଛି, ଏଟା ବଡ଼ ଡିଜାଇନ ଅଛି। ଏଟା 5700 ଟଙ୍କା। 5700 ଟଙ୍କା ଦେଖୁନ୍ ଆପଣ। ରଷ୍ଟ କଲରରେ କଫି କଲରର ବର୍ଡର ଅଛି। ଏଟା ଦେଖମା, 3D ପ୍ୟାଟର୍ନରେ ଅଛି। ଶଙ୍ଖ ଡିଜାଇନ। ହଁ। ଇତାର ଥାନ କପଡ଼ା ବି ଆଏସି। ଏଟା ଦେଖୁନ୍, ବଡିଟା ଦେଖୁନ୍, କେତେ ବଢ଼ିଆ ସୁନ୍ଦର। 4900 ଟଙ୍କା ପଡ଼ବା। 4900। କଲର କମ୍ବିନେସନ ମେଜେଣ୍ଟା କଲରର ବ୍ଲାଉଜ ଆସବା, ବର୍ଡର ଆସବା। ଇ ଟାଇପର ବି କଲେକ୍ସନ ବହୁତ ହି ଡିମାଣ୍ଡ ରହେସି, ସେଥିର ବୋଲି କଲେକ୍ସନ ଦେଖା ହଉଛେ। ମୁଇଁ ଯେନ୍ ପିନ୍ଧିଛେଁ, ଇ ଟାଇପର ଶାଢ଼ୀ ଏ, ପୁରା ସେମ୍ ନୁହେଁସେ। ବାକି ହେନ୍ତା ହିଁ ଲାଗବା ପିନ୍ଧିଲେ। ହଁ। ଏ ଦେଖୁନ୍, ଆପଣମାନେ ନେଇ ପାରବେ, ସପ୍ଟା ଡିଜାଇନରେ ଅଛେ। ଏ ଦେଖୁନ୍ ଆଁଚଲ, ବହୁତ ବଢ଼ିଆ ଲାଗୁଛେ। ଆଉ ବଡିରେ ଦେଖୁନ୍, ଆପଣ ନେଇ ପାରବେ। 6500। ମାତ୍ର 6500 ଟଙ୍କା। ଦେଖୁନ୍ କେତେ ବଢ଼ିଆ କଲେକ୍ସନ ଆପଣମାନେ ନେଇ ପାରବେ। ଏଟା ଧଡ଼ି କମ୍ ବି ଅଛେ, ବହୁତ ହି ବଢ଼ିଆ କଲେକ୍ସନ ଆପଣମାନେ ନେଇ ପାରବେ। ଯେନ୍ମାନେ ବି ନେବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍। ତାରପରେ ଦେଖମା, ଗୋଟେ ୟୁନିକ୍ ଷ୍ଟାଇଲର ସପ୍ଟା ଅଛେ ଛଅ ଧଡ଼ିରେ। ଏଟା ଦେଖୁନ୍ ଆଁଚଲ, ଏଟା ହେଲା ତାର ବ୍ଲାଉଜ ପିସ୍‌ଟା। ଏଟା ବି ଦେଖୁନ୍, ପୁରା ଖାସ୍ କଲେକ୍ସନ। 8000 ଟଙ୍କା ପଡ଼ବା। 8000 ଟଙ୍କା ଆପଣମାନେ ନେଇ ପାରବେ। ଦେଖୁନ୍ କେତେ ବଢ଼ିଆ ସପ୍ଟା ଥାଇକରି ଆପଣମାନେ ଦେଖୁନ୍, ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ ଦେଖୁନ୍, ସବୁ ୟୁନିକ୍ ୟୁନିକ୍। ଟ୍ରିପଲ ଧଡ଼ି ଦେଖମା। ଟ୍ରିପଲ ଧଡ଼ି। ଏଇଟା ମାନେ ତ ନୂଆଖାଇ ମାନକୁ, ଏଇଟା ମାନେ ଏନ୍ତା ଶାଢ଼ୀ ମାନେ ହିଁ ବେଶୀ ଡିମାଣ୍ଡ। ବେଶୀ ଡିମାଣ୍ଡ ରହିସି। ଦେଖୁନ୍, 6500 ଟଙ୍କା। ରେଟ୍ ଶୁଣୁନ୍, ମାତ୍ର 6500ରେ ଆଠ ଧଡ଼ି ବାଲା ଶାଢ଼ୀ ଦେଖୁନ୍, ଛଅ ଧଡ଼ି ନାଇଁ, ଏଇଟା ଆଠ ଧଡ଼ି ଅଛି। ଆଠ ଧଡ଼ି। 6500 ଟଙ୍କା ଦେଖୁନ୍, ଆପଣମାନେ ପୁରା ଅଫର ନୁ ବି ଆଉ ଶସ୍ତା ରେଟ୍ ଏଇଟା। ଏଇଟା ବି ତାର ଗୋଟେ ଡିଜାଇନ ଅଛି, 6500 ପଡ଼ବା। ଏଇଟା ହଉଛେ ବ୍ଲାଉଜ। ଏଇଟା ହଉଛେ ଆଁଚଲ। ଏଇଟା ଦେଖୁନ୍ ଆଁଚଲ। ଏଇଟା ତାର ବଡି ଦେଖୁନ୍, ଏଇଟା ବି ଦେଖୁନ୍, 6500 ଟଙ୍କାରେ ଆପଣମାନେ ନେଇ ପାରବେ। ଏଇଟା ତାର ଆଉ ଗୋଟେ କଲର ଅଛି। ତାର କଲର ଅପସନ୍ ଦେଖୁନ୍, ଯାହାକେ ଯେନ୍ କଲର ପସନ୍ଦ ଲାଗବା, ସ୍କ୍ରିନଶଟ କରି ଟିକ୍ ମାରିକି ପଠାବେ। ଡବଲ ଧଡ଼ି ଦେଖୁନ୍, ଏଇଟା ତାର ମାନେ ଡବଲ ସପ୍ଟା, ଛଅ ଧଡ଼ିରେ। ଏଇଟା ହଉଛେ ଆଁଚଲ। ଡବଲ ମୟୂର। ଡବଲ ମୟୂର ବି ଅଛି। 8000 ଟଙ୍କା ପଡ଼ବା। 8000 ଟଙ୍କା ଆପଣମାନେ ନେଇ ପାରବେ। 8000 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀଟେ। ଟ୍ରିପଲ ସପ୍ତା ଶାଢ଼ୀ। ଏଇଟା ଦେଖୁନ୍, ଏଇଟା 7800 ଟଙ୍କା ପଡ଼ବା। ମାତ୍ର? ଟ୍ରିପଲ ସପ୍ତା ଥାଇକି ଦେଖୁନ୍, 7800 ଟଙ୍କାରେ, ମୁଇଁ 9000 କି 9500 କହେବେ ବୋଲୁଥିଲି। ଦେଖୁନ୍, ଯେନ୍ ଦିଶି ଶାଢ଼ୀ। ଏ ଦେଖୁନ୍, ଆଁଚଲ। ଆଉ ବଡ଼ି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ଦେଖୁନ୍, ନର୍ତ୍ତକୀ ମାନେ କେନ୍ତା ନାଚୁଛନ୍ ନା, କଲର ବି ବହୁତ ହି ବଢ଼ିଆ କଲର, ରୟାଲ କଲର ଏଟା। ରୟାଲ କଲର ଅଛି। ଆପଣମାନେ ନେଇ ପାରବେ। ଏଇଟା ଦେଖୁନ୍, ଅଫିସିଆଲ ପ୍ୟାଟର୍ନରେ ଅଛି। ଆପଣମାନେ ଦେଖୁଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ ଏକ୍ସକ୍ଲୁସିଭ। 5500 ଟଙ୍କା। ମାତ୍ର 5500। ଦେଖୁନ୍ କେନ୍ତା ଶାଢ଼ୀ ତାକର ଦୁକାନରେ ମିଲୁଛେ। ଦେଖୁନ୍ ଏଟା ଆଁଚଲ ଆଉ ବଡ଼ି ଦେଖୁନ୍, ଏଟା ବି ତ 7000, 8000 ଲେଭେଲର ବାଇ ଦିଶୁଛେ। ଦେଖୁନ୍, ମାତ୍ର 5500। ଦେଖୁନ୍ କେନ୍ତା ଟେରାକୋଟା। କଲରଟା ନୂଆ ଅଛି। ଆପଣମାନେ ନେଇ ପାରବେ best to best collection affordable ପ୍ରାଇସରେ। ଆପଣମାନେ ଆସୁନ୍ ତାଙ୍କ ଦୁକାନକେ, ନୂଆଖାଇର ସ୍ପେଶାଲ କଲେକ୍ସନ ନେଇକି ଯିବେ। ଏଟା ଦେଖୁନ୍, ଆଁଚଲରେ ବି ସପ୍ତା ପାଇବେ, ବ୍ଲାଉଜ ପିସ୍ ୱାର୍କରେ ବି ସପ୍ତା ପାଇବେ। ଆର ଏଟା ଦେଖୁନ୍, ରାମା ଗ୍ରୀନ କଲରରେ ଫାର୍ଷ୍ଟ ଟାଇମ୍ ଦେଖବାର୍ ଲାଗି ମିଲୁଛେ। 9900 ଟଙ୍କା। 9900 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ ଏକ୍ସକ୍ଲୁସିଭ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ। କେତେ ସୁନ୍ଦର ଦିଶୁଛେ ଦେଖୁନ୍, 9900 ଟଙ୍କା ଦେଖୁନ୍। ଆଁଚଲରେ ବି ସପ୍ତା, ବ୍ଲାଉଜ ପିସ୍ ୱାର୍କରେ ବି ସପ୍ତା ଦେଖୁନ୍, ପ୍ରିମିୟମ। ଚକ୍ର ଦେଖମା। ରୂପ ଚକ୍ର ଶାଢ଼ୀ ଦେଖୁନ୍, ତାଙ୍କର ଦୁକାନର ତ ଏଇଟା ଗୁଟେ ଏନ୍ତା ଡିଜାଇନଟେ ଯେ ପ୍ରତ୍ୟେକ ଭିଡିଓରେ ବି ଦୁଇ ଚାରିଟା କମେଣ୍ଟ ରୂପ ଚକ୍ରର ଆଇଥିସି। ଏଇ ଦେଖୁନ୍ ଆଁଚଲ। ଏଇଟା ହଉଛେ ବ୍ଲାଉଜ। Blouse piece. ବହୁତ ହି ଡିମାଣ୍ଡିଂ କଲେକ୍ସନ ରୂପ ଚକ୍ର ଶାଢ଼ୀ, ଆଉ ବହୁତ ହି ରୟାଲ କଲେକ୍ସନ ଏଇଟା। ଏଇଟା ହେଲା ଦେଖୁନ୍, ମାଛ ଧଡ଼ି ଅଛି। ଦେଖୁନ୍, ତାର ମାଛ ବି ଅଲଗ କିସମର ଅଛି, ଆପଣମାନେ ଏଇଟା ନେଇ ପାରବେ। ଆଉ ଏଇ ଶାଢ଼ୀ ମାନଙ୍କର ଯେନ୍ ଶାଢ଼ୀର ରେଟ୍ ନାଇଁ କୁହା ମେନସନ୍, ଆପଣମାନେ କଲ୍ କରି କରି ୟା ଆପଣମାନେ ସ୍କ୍ରିନଶଟ ପଠେଇ କରି ହ୍ୱାଟ୍ସଆପରେ ପଚରି ପାରବେ। ତାରପରେ ଦେଖମା। 6500। ଦେଖୁନ୍, 6500ରେ ଛଅ ଧଡ଼ି ବାଲା ବହୁତ ହି ବଢ଼ିଆ କଲେକ୍ସନ। ପୁରା ତାର ଧଡ଼ି ମାନଙ୍କର ଚମକ ବି ଗୁଟେ ଅଲଗା ଲାଗୁଛେ, ଗୁଟେ ସିଙ୍ଗଲ ସପ୍ତାରେ ଥାଇକରି 6500ରେ ପୁରା ଶସ୍ତା। ଏଟା ଦେଖମା, ଡିଜାଇନର ଶାଢ଼ୀଟେ, ଶଙ୍ଖ ଶାଢ଼ୀ। ଯେନ୍ତା ଆମେ ରିଲ୍ସ ନା ବନା ସାଙ୍ଗେ ଦେଖୁନ୍, ହାଇ ଲେଭେଲର ଡିଜାଇନ କାମ କରାହେଇଛେ। ଡିଜାଇନର ଶାଢ଼ୀ ଦେଖୁନ୍, ଏଟା ଦେଖୁନ୍ ଆଁଚଲ। ଏତେ ଫେର୍ ବ୍ଲାଉଜ ପିସ୍ ୱାର୍କ ଅଛି ଦେଖୁନ୍। ଆଉ ବଡିଟା ଦେଖୁନ୍, ଶଙ୍ଖର ଡିଜାଇନ ଅଛି, ଆଉ କେନ୍ତା ଛୋଟ ଛୋଟ ଶଙ୍ଖ ରହିକରି। 8500। 8500। ତାର ଧଡ଼ି ବି ଦେଖୁନ୍ କେତେ ବ୍ରାଇଟ୍ ଅଛେ, କେତେ ଫିନିସିଂ ଅଛେ ଦେଖୁନ୍। ଏଇଟା ବି ଦେଖୁନ୍ ଡବଲ ଧଡ଼ି। ଡବଲ ଧଡ଼ି ଅଛେ ମେହେନ୍ଦିରେ। ଏଇଟା ବି ଦେଖୁନ୍, ନୂଆଖାଇରେ ବେଶୀ ଡିମାଣ୍ଡ ହେସି ବୋଲି ଡବଲ ଧଡ଼ି ବି ଗୁଟେ ଯୋଡ଼େ ଆପଣଙ୍କୁ ଶୋ କରି ଦିଆହେବା। ଆପଣମାନେ ଏବେ ବେଲେ ଡବଲ ଧଡ଼ିର ଯେନ୍ଟା ଟାଇପର ଖୋଜୁଛନ୍, ଯେନ୍ କଲର ଖୋଜୁଛନ୍, ସବୁ ଆଭେଲେବଲ ଅଛେ। ଦେଖୁନ୍ ଆପଣମାନେ ଏବେ। ଏଟା ଡବଲ ଧଡ଼ିରେ ବ୍ଲାଉଜ ୱାର୍କ ବି ଅଛେ। ବ୍ଲାଉଜ ପିସ୍ ୱାର୍କ ବି ଅଛେ। ଯେନ୍ ଟାଇପର ଖୋଜବେ ସେ ଟାଇପର ମିଲିଯିବା। ଏଟା ବ୍ଲାଉଜ ୱାର୍କ ଅଛେ। ଏଟା ତାର ଆଁଚଲ। ଆର ଏଟା ହେଲା ତାର ବଡିଟା ଦେଖୁନ୍। ବଡିଟା। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, ଡବଲ ଧଡ଼ିରେ ବ୍ଲାଉଜ ପିସ୍ ୱାର୍କ। ଏଟା ଡବଲ ଧଡ଼ିରେ ତାଜମହଲ ପ୍ୟାଟର୍ନ ଅଛେ। ଡବଲ ଧଡ଼ିରେ ଦେଖୁନ୍ ତାଜମହଲ ପ୍ୟାଟର୍ନ। ତାରପରେ ଦେଖୁନ୍ ଏଟା, ଏଟା ବି ଡବଲ ଧଡ଼ିର ଗୁଟେ ଡିଜାଇନଟେ। ଜବରଦସ୍ତ କଲେକ୍ସନ। ଆଜିର ଏଟା ଲାଷ୍ଟ କଲେକ୍ସନ ଦେଖୁନ୍, ଡବଲ ବର୍ଡର ବି, ଯେନ୍ ପହଲା ଦେଖିଲେ ନା, ହେ ଟାଇପର ଡିଜାଇନ ଅଛେ, ବହୁତ ହି ସୁନ୍ଦର କଲେକ୍ସନ। କଲେକ୍ସନ ତ ଆଉ ବି କେତେ କେତେ ଅଛେ, ଲେକିନ୍ ସବୁ କଲେକ୍ସନ ଭିଡିଓରେ ଦେଖେଇ ନାଇଁ ହୁଏ। ଆଉ ଗୁଟେ ଯୋଡ଼େ ବି ଅଛେ। ଏଟା ଆଜି ଆଇଛେ ସକାଲୁ। ଜଷ୍ଟ ବର୍ତ୍ତମାନ ପହଞ୍ଚିଛେ ଏଟା। ହଁ। ସୂତା ଦେଖୁନ୍, ଆପଣଙ୍କର ସାମନାରେ ଖୋଲା ହଉଛେ। ଏଟା ଷ୍ଟାର ସପ୍ତା ଅଛେ। ଏଟା ଟ୍ରିପଲ ଷ୍ଟାର ସପ୍ତା। ଏଟା ତାର ଆଁଚଲରେ ବି ଷ୍ଟାର ସପ୍ତା ଆସବା। ଆଉ ଅଲଗା ଟାଇପର ହିଁ ଆଁଚଲ ଅଛେ। ଆଉ ଏଇଟା ହଉଛେ ବ୍ଲାଉଜ। Blouse piece. Blouse ପିସ୍ରେ ବି ଷ୍ଟାର ସପ୍ତା ଆସବା। ଦେଖୁନ୍, ଏଟା ଫେର୍ ଟ୍ରିପଲ ଷ୍ଟାର ସପ୍ତା। ଏଟାର ଯୋଡ଼େ କଲର କମ୍ବିନେସନ ଆସବା। ଏଟା ହଉଛେ ବଡି। ବହୁତ ହି ବଢ଼ିଆ ଲାଗୁଛେ। ଏଟା ଗୁଟେ କଲର, ଏଟାର ଆଉ ଗୁଟେ କଲର ଅପସନ ବି ଆଭେଲେବଲ ଅଛେ। ଏଟା ହଉଛେ ସୁମତି କଲରରେ ଅଛେ। ଆଉ ଏଟା ମଠା କଲରରେ ଅଛେ। ଏଟା ବି ଦେଖୁନ୍, ଆଁଚଲରେ ଷ୍ଟାର ସପ୍ତା, ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ତା। ବହୁତ ହି ବଢ଼ିଆ ପ୍ରିମିୟମ କଲେକ୍ସନ ଆପଣମାନେ ନେଇ ପାରବେ। ଜବରଦସ୍ତ। ଡିଜାଇନ ତ ବହୁତଟେ ଅଛେ, ଲେକିନ୍ ସବୁ ଆଉ ଦେଖେ ବି ତ କଭର କରି ନାଇଁ ହୁଏ ଆଜିର ଲାଗି। ତ କଲେକ୍ସନ ତ କେତନି କେତେ ଅଛେ, ଲେକିନ୍ ସବୁ ଭିଡିଓରେ ଶୋ ବି ନାଇଁ କରା ହୁଏ। ଆର୍ ଲିମିଟେଡ କଲେକ୍ସନ ଦେଖା ହେଲା, ଯେନ୍ କଲେକ୍ସନ ଦେଖା ହେଲା ପୁରା ଗର୍ଜିୟସ୍ କଲେକ୍ସନ। ଆଜିର ଭିଡିଓ ପୁରା ବହୁତ ହି ବଢ଼ିଆ ଲାଗିଥିବା। ଆପଣମାନଙ୍କୁ କେନ୍ତା ଲାଗଲା ଭିଡିଓ ସେଟା କମେଣ୍ଟରେ କହୁନ୍। ଆଉ ଯଦି ବି ଭଲ୍ ଲାଗଲା ଭିଡିଓଟା, ଫେସବୁକରେ ଯେନ୍ମାନେ ଦେଖୁଛନ୍ ଗୁଟେ ଗୁଟେ ସେୟାର କରୁନ୍, ଆଉ ୟୁଟ୍ୟୁବରେ ବି ଯେନ୍ମାନେ ଦେଖୁଛନ୍ ଗୁଟେ ଗୁଟେ ସେୟାର କରୁନ୍। ତ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ କରୁନ୍। ଯେନ୍ମାନେ ଫାର୍ଷ୍ଟ ଟାଇମ୍ ଆଇଛନ୍ ଆମର ଚ୍ୟାନେଲକେ ସେମାନେ ସବସ୍କ୍ରାଇବ କରୁନ୍, ଆଉ ଫେସବୁକରେ ପେଜକେ ଫଲୋ କରୁନ୍। ତ ଏଇ ଭିଡିଓ ଏଣ୍ଡ କର୍ମା, ଫେର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ। ଜୁହାର।